ମୋର୍ ଭାଇକେ ଟିକେ ସପୋର୍ଟ କରୁନ୍, ଆଉ ଟିକେ, ବହୁତ ଜଲ୍ଦି 100K ହେବାର୍ ଲାଗି ଯାଉଛେ। ତ ଯେନ୍ ମାନେ ନୁହେଁ କରନ୍ ସବସ୍କ୍ରାଇବ, ଟିକେ ସବସ୍କ୍ରାଇବ କରିଦଉନ୍, ତାକି 100K ହେଇଯିବା। ଆଉ ମୋର୍ ଭାଇ ଆଗକେ ବହୁତ ବହୁତ ଆଗକେ। ଭିଡିଓ ପୋଷ୍ଟ ହେଲା ଯାକ ହେଇ ବି ଯାଇଥିବେ ନ, ବହୁତ। ହେଇ ବି ଯାଇଥିବେ ନ, ହେଇ ଯାଇଥିବେ ଯଦି ଆଡଭାନ୍ସ କଂଗ୍ରାଚୁଲେସନ୍ସ। ଆଉ ଯଦି ନାଇଁ ହେଇଥିବା ବେଲେ ସପୋର୍ଟ କରିକି ମୋର୍ ଭାଇକେ ଟିକେ ସବସ୍କ୍ରାଇବ କରିଦଉନ୍। ସପ୍ଟାଟା। ଏକ୍ସାକ୍ଟ। ଏକ୍ସାକ୍ଟ ସେମ୍ ପିସ୍ ହେ ଏଟା। ମାତ୍ର ଦେଖୁନ୍, ଡବଲ ଷ୍ଟାର। 6800 ଟଙ୍କା ଅଛି ଏଟା। ମାତ୍ର 6800ରେ ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର ସପ୍ଟା। ନାନୀ, ମୁଁ ତ 8-9 ହଜାର ଭାବୁଥିଲି। ହଁ, ଏଟା ମାତ୍ର 6800 ଟଙ୍କା ଅଛି। 6800ରେ ଦେଖୁନ୍, ଡବଲ ଷ୍ଟାର ସପ୍ଟା ଆପଣମାନେ ନେଇପାରବେ। ଫେର୍ ସେଟା ଫେର୍ ରାମା ଗ୍ରୀନ୍ କଲରରେ। ରାମା ଗ୍ରୀନ୍ ରେଡ୍‌ରେ। ଦେଖୁନ୍, ମାନେ ପିନ୍ଧଲା ପରେ ତ ମତେ ତ ବହୁତ ବେଶୀ ବଢିଆ ଲାଗଲା, ମୁଇଁ ଫୁଲ ସାଟିସ୍ଫାଏଡ ହେ। ଆଉ ମତେ ନିଜକେ ଲାଗୁଛେ କି ପୁରା ବହୁତ କଷ୍ଟଲି ଶାଢ଼ୀ। ପଇସା ବସୁଲ ଶାଢ଼ୀ। ପଇସା ବସୁଲ ଶାଢ଼ୀ ହେ। ଦେଖମା କେନ୍ତା ହେଇଛେ ଖାଲି ଶାଢ଼ୀ କ। ଶଙ୍ଖ ଶାଢ଼ୀ ତ ଆପଣ ଦେଖିଥିବେ ବହୁତ ସାରା, ଲେକିନ୍ ଶଙ୍ଖ ସାଙ୍ଗେ ମାଛ ସପ୍ଟା। ମାଛ ସପ୍ଟା ମୁଇଁ ବି ନାଇଁ ଦେଖିଥି। ସେଟା ଫେର୍ ବର୍ଡରରେ ଗୋଟେ ଲାଇନ ହାଇଲାଇଟ ଶଙ୍ଖ ଅଛେ। ବହୁତ ମାନେ ବହୁତ ଗର୍ଜିୟସ୍ ପିସ୍ ଟିଏ। ଶାଢ଼ୀ ମାନେ ମୁଇଁ ବି ନୂଆ ନୂଆ ଦେଖି ଦେଖି ନା, ମାନେ ମୁଇଁ ବି ନାଇଁ ଦେଖିଥାଇ କିନି, ରଖିଦେଇଥିସି ନୂଆଟା। ଆଉ ଭିଡିଓ ହିଁ ବନାବାର ଅଛି ବୋଲି ସାଇଡ୍ କରିଦେଇଥିସି। ହେଥିର୍ ଲାଗି ଅଡିଏନ୍ସ ମାନଙ୍କୁ ଦେଖିଲେ ବି ଲାଗ୍ସି କି ସମଥିଙ୍ଗ ଡିଫରେଣ୍ଟ ଅଛି, ଆଉ ସମଥିଙ୍ଗ ନୂଆ ଅଛି ବୋଲି। ଯେ ବି ତାର ଅଧା ଘଣ୍ଟା ଦେଇକି, ଟାଇମ୍ ଦେଇକି ଭିଡିଓ ଦେଖବା, ତାର ଅଧା ଘଣ୍ଟା ପଇସା ବସୁଲ। ବସୁଲ, ମାନେ ନାଇଁ ଲାଗେ କି ୱେଷ୍ଟ ହେଇଗଲା ମୋର ନେଟ୍ ପ୍ୟାକ୍। କିଛି ତ ନୂଆ ଲାଗବା ତାଙ୍କୁ। କିଛି ତ ନୂଆ ଲାଗବା। ଏଇଟା ତ ଶାଢ଼ୀ ହେଲା, 10,500 ଅଛି ମାତ୍ର। 10,500 ଦେଖୁନ୍, ସପ୍ଟା ପ୍ଲସ୍ ବାନ୍ଧର ବେଷ୍ଟ କଲର କମ୍ବିନେସନ, ତାର ସାଙ୍ଗେ ସାଙ୍ଗେ ବିପିଟା ବି ମାନେ ସେ ଇଏ ପୁରା ଭାଇରାଲ ଶାଢ଼ୀ ଟିଏ। ଏଟା ବି ଭାଇରାଲ ଶାଢ଼ୀ ଦେଖୁନ୍। ପୁରା ଭାଇରାଲ ପିସ୍ ଟିଏ। ଲାଲ କିଲା ଦେଖୁନ୍, ରେଡ୍ ଫୋର୍ଟ, ଦିଲ୍ଲୀର ଲାଲ କିଲା ଦେଖୁନ୍। ଡିମାଣ୍ଡ କରସନ୍ ଏଟା। ଥିମ୍ ବାଲା ଶାଢ଼ୀ। ଆଉ ବାହାରର କଷ୍ଟମର ବେଶୀ ନେସନ୍ ଆମର ଲୋକାଲ ଅପେକ୍ଷା। ଦେଖୁନ୍, ଆଞ୍ଚଲ ବୁଟା ମୟୂର ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ଏଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ହାତେ ବୁନଲା ଶାଢ଼ୀ ଏଟା ଦେଖୁନ୍, ଲାଲ କିଲାର ଦେଖୁନ୍, ବହୁତ ହି ଭାଇରାଲ ଆଉ ବହୁତ ହି ୟୁନିକ୍ ପିସ୍ ଟେ ଦେଖୁନ୍। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ହିଁ ବୁକିଂ। ଏଟା ତାର ବ୍ଲାଉଜ ପିସ୍ ୱାର୍କ ଅଛି। ଏତ୍କି ଚଉଡ଼ା ନାଇଁ ହେଇଥିବାର କଥା, ପୁରା ଟିକେ ଛୋଟ ବର୍ଡର ହେଇଥିବାର କଥା। ଏଟା ସେନ୍ତି ଶାଢ଼ୀ ଟିଏ, ପୁରା ବଡିର କାମ ବହୁତ ହି ବେଶୀ ଫାଇନ୍ କାମ ହେଇଛି। ଏଟା ହଉଛି ତାର ଆଞ୍ଚଲ, ଆଞ୍ଚଲଟା ବି ବହୁତ ବେଶୀ ପ୍ୟାରା ଅଛି। ଆଉ ପୁରା ବଡି ଦେଖୁନ୍, କେତେ ବଢିଆ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛି ଦେଖୁନ୍। ମାନେ ସତେ ଭଲ ଲାଗୁଛି ଶାଢ଼ୀଟା ନା, ମୁଇଁ ବି ନାଇଁ ଖୁଲିଥି, ପୁରା ପାଟ ଭଳିଆ ନାଇଁ ଲାଗୁଛି? ଗୋଟେ ଫାର୍ଷ୍ଟ ଟାଇମ୍ କଲେକ୍ସନ, ଯେ ବି ପିନ୍ଧେ। ହଁ, ମାନେ ଫାର୍ଷ୍ଟ ଟାଇମ୍ ହିଁ ପିନ୍ଧି, ମୁଇଁ ତ ଦେଖୁଛେ ଫାର୍ଷ୍ଟ ଟାଇମ୍, ପହଲା କଥା। ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ଗୁଡ୍ଡି ସାହୁ ନାନୀଙ୍କର ଦୁକାନକେ, ଯେନ୍ଟା କି ଅଛି ବ୍ରଜରାଜ ନଗର ଗାନ୍ଧୀ ଚୌକରେ। ଆଉ ବହୁତ ହି ବଢିଆ ସମ୍ବଲପୁରୀ ଶାଢ଼ୀର ସେଲର, ଆପଣମାନେ ଦେଖିକି ତାଙ୍କର ଭିଡିଓ ବହୁତ ହି ପସନ୍ଦ କରୁଛନ୍। ଆଉ ଆଗକେ ଯେହେତୁ ରଜ ଆଉ ଆମର ସେ ଶୀତଳ ଷଷ୍ଠୀ ଆଉ ସେଇ ହିସାବର କଲେକ୍ସନ ଫେର୍ ଘାଏ ଦେଖାବାର ଲାଗି ଆସିଗଲିନ। ଆଉ ଆଜିକା ସ୍ପେଶାଲରୁ ସ୍ପେଶାଲ କଲେକ୍ସନ ରହେବା, ଯେନ୍ଟା କି ଆପଣମାନେ ଦେଖିକି ବହୁତ ହି ପସନ୍ଦ କରବେ। ଆଉ ବହୁତ ହି ବଢିଆ ବଢିଆ ଖାସ୍ ଖାସ୍ କଲେକ୍ସନ ଆଜିର ଭିଡିଓ ରହେବା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍। ଆଉ ଯେନ୍ ମାନେ ଚ୍ୟାନେଲକେ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍ ଆଉ ଫେସବୁକ୍ ପେଜକେ ଫଲୋ କରୁନ୍। ଫେର୍ ଘାଏ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ? ଦୁକାନର ନାଁଟା ମଙ୍ଗାଶାଲ ବାଇ ଗୁଡ୍ଡି ସାହୁ। ଆଉ ଆଡ୍ରେସଟା ହଉଛେ, ବହୁତ ଜଣ କନଫ୍ୟୁଜ ହେସନ୍, ପ୍ଲିଜ କନଫ୍ୟୁଜ ନାଇଁ ହେବେ। ଝାରସୁଗୁଡ଼ାରୁ ଆଗକେ ବ୍ରଜରାଜନଗର ଯିବା ରାସ୍ତାରେ, ରାୟଗଡ଼ ରୋଡ। ବ୍ରଜରାଜନଗର ନୁହେଁ, ହଁ, ରାୟଗଡ଼ ରୋଡ। ବ୍ରଜରାଜନଗର ବିଲକୁଲ ବି ନୁହେଁ। ବ୍ରଜରାଜନଗର ଯିବା ରାସ୍ତାରେ ବାଟେ ଗାନ୍ଧୀ ଛକ ପଡସି, ଗାନ୍ଧୀ ଛକର ଜଗନ୍ନାଥ କଲୋନୀରେ। ଜଗନ୍ନାଥ କଲୋନୀରେ ଅଛି, ବହୁତ ହି ବଢିଆ ଲୋକେସନ ଅଛି, ଗାଡ଼ି ମଟର ବି ବଢିଆ ପାର୍କିଂର ସୁବିଧା ଅଛି, ଆଉ ବହୁତ ଲୋକ ଆସୁଛନ୍ ବି। ବହୁତ, ହଁ, ବହୁତ ଜଣ ଆସୁଛନ୍ ରୁ, ମନେ ପଡିଲା, ବହୁତ ବହୁତ ଧନ୍ୟବାଦ ଅନେଷ୍ଟଲି ସେମାନଙ୍କୁ, ଯେନ୍ ମାନେ କୁଚିଣ୍ଡା, କାହିଁ ବେଲପାହାଡ଼। ଟିଟଲାଗଡ଼ରୁ ଆସିଥିଲେ। ଟିଟଲାଗଡ଼ରୁ? ଟିଟଲାଗଡ଼ରୁ ଆସିଥିଲେ। ଆମର ଭିଡିଓ ଦେଖିକି? ଭିଡିଓ ଦେଖିକିରି, ହଁ, ରେମୁଣ୍ଡା ଭିଲେଜର ଭିଡିଓ ଦେଖିକିରି। ଟିଟଲାଗଡ଼ରୁ ପୁରା ଶାଢ଼ୀ କିଣି ବୋଲି ଆସିଥିଲେ। ଏନ୍ତା ନାଇଁ କି କାହାର କେ ବିହାଘର ବରପନ, ହେନ୍ତା କିଛି ନାଇଁ। ସେ ଭାଇ ଦେଖୁଥିବେ ବୋଇଲେ, ଜାଣବେ, କମେଣ୍ଟ ଜରୁର କରବେ। କହିଲେ, "ନାନୀ, ତମର ସବୁ ଭିଡିଓ ଦେଖସୁଁ" ବୋଲି। ଆଉ ନାନୀ, ତମର ସବୁ ଭିଡିଓ ଦେଖସୁଁ ବୋଇଲେ। ଆଉ ଆଉ ଯେ ବି ଆଉଛନ୍ ଖଣ୍ଡେ ଜାଗାରେ ଆଉ ବି ନେଇ ଆଉ ବି ନେଇକିରି ଯାଉଛନ୍। ଆଉ ଅନେଷ୍ଟ ରିଭ୍ୟୁ ବି ଦଉଛନ୍ କି ଆମେ ତ ଆସିଥିନୁ ଗୁଟେ ଶାଢ଼ୀ ଲାଗି କି ଦୁଇଟା କି ହଁ ଦେଖି ଆସୁ ବୋଲି ଭାବିଥିନୁ, କିନ୍ତୁ ତିନି ଚାରିଟା ନେଇକିରି ଯାଉଛୁ ବୋଲିକିରି କହିଲେ, ମାନେ କହୁଛନ୍। ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। କୁଚିଣ୍ଡା, ବେଲପାହାଡ଼, ଆମର ଇ ବେଲପାହାଡ଼, ଗୁମାଡେରା, ବନ୍ଦବାହାଲ, ଏଇଟା ତ ପୁରା ଅନବରତ, ପୁରା ନନ୍ ଷ୍ଟପ୍, ନନ୍ ଷ୍ଟପ୍ ଆସୁଛନ୍। ଆଉ ଯେ ମାନେ ବି ନଉଛନ୍ ପୁରା 5 ଷ୍ଟାର। ମୋର୍ ଭାଇକେ ବହୁତ ବହୁତ ଧନ୍ୟବାଦ। Thank you so much ସତେ ରେମୁଣ୍ଡା ଭିଲେଜକେ, ମୋର୍ ଭାଇକେ ଯେ, ତାଙ୍କର ଭିଡିଓର କ୍ରେଜ୍ ଅନେଷ୍ଟଲି ବହୁତ ବେଶୀ ଅଛେ ଯେ, କୁଚିଣ୍ଡା ନୁ ଷ୍ଟାର୍ଟ କରିକିରି ଆମର ବାମଡ଼ା ଫାମଡ଼ା, ମାନେ ଇ ସାଇଡ୍ ଯାହା ଅଛନ୍, ବହୁତ ଜଣ ଶାଢ଼ୀ ଘିନି ବୋଲିକିରି ଆସୁଛନ୍। ଆଉ ଏତ୍କି ଦୂରୁ ଆସୁଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ମୋର୍ ଭାଇକେ ଟିକେ ସପୋର୍ଟ କରୁନ୍, ଆଉ ଟିକେ, ବହୁତ ଜଲ୍ଦି 100K ହେବାର୍ ଲାଗି ଯାଉଛେ। ତ ଯେନ୍ ମାନେ ଯେନ୍ ମାନେ ନୁହେଁ କରନ୍ ସବସ୍କ୍ରାଇବ, ଟିକେ ସବସ୍କ୍ରାଇବ କରିଦଉନ୍, ତାକି 100K ହେଇଯିବା। ଆଉ ମୋର୍ ଭାଇ ଆଗକେ ବହୁତ ବହୁତ ଆଗକେ ଭିଡିଓ ପୋଷ୍ଟ ହେଲା ଯାକ ହେଇ ବି ଯାଇଥିବେ ନ, ବହୁତ। ହେଇ ବି ଯାଇଥିବେ ନ, ହେଇ ଯାଇଥିବେ ଯଦି ଆଡଭାନ୍ସ କଂଗ୍ରାଚୁଲେସନ୍ସ। ଆଉ ଯଦି ନାଇଁ ହେଇଥିବା ବେଲେ ସପୋର୍ଟ କରିକି ମୋର୍ ଭାଇକେ ଟିକେ ସବସ୍କ୍ରାଇବ କରିଦଉନ୍। ତ ତ ନାନୀ, ଆଜିର ଭିଡିଓରେ କାଣା ରହେବା? ଆଜିର ଭିଡିଓ ରହେବା ସ୍ପେଶାଲି ରଜ ଆଉ ଆମର ଶୀତଳ ଷଷ୍ଠୀ ଲାଗି। ଆମର ଇଆଡ଼େ ଶୀତଳ ଷଷ୍ଠୀ ବହୁତ ଫେମସ୍ ହେ। ହଁ। ଆଉ ବହୁତ ଜଣ ଶୀତଳ ଷଷ୍ଠୀରେ ପୁରା ଦୁର୍ଗା ପୂଜା ଭଲିଆ ମା ଘରକେ ଆଏସନ୍, ହଁ। ସପିଂ ବହୁତ ସାରା କରସନ୍। ସେଥିର୍ ଲାଗି ସପିଂ ଲାଗି ଆଜିର ସ୍ପେଶାଲ ଭିଡିଓ ରହେବା। ଆଉ ରଜ ଲାଗି ଆମର ଯେନ୍ତା କି ବାହାରେ ବହୁତ କଷ୍ଟମର ଅଛନ୍, ବହୁତ ମାନେ ବହୁତ, ବହୁତ, ବହୁତ ବେଶୀ। ଆଉ ହଁ, ଆଉ ଗୋଟେ ଜିନିଷ, ମତେ ନନ୍ ଷ୍ଟପ୍, ଭିଡିଓ ହୁଏତ ଟିକେ ଲଙ୍ଗ ହେବା, ସରି। ହଁ। ମତେ ନନ୍ ଷ୍ଟପ୍ ବହୁତ ଜଣ ଏବେ ରିସେଣ୍ଟଲି କେତେ ଜଣ ମାନେ ଅଛନ୍, ନା ତ ମେନସନ୍ କରି ନାଇଁ ହୁଏ, ନୂଆ ନୂଆ କଷ୍ଟମର ବି ଆନ୍। ରିସେଣ୍ଟଲି ବହୁତ ଜଣ ମତେ ଗୋଟେ ବଢ଼ିଆ ଲାଇନଟେ ରିଭ୍ୟୁ ଦଉଛନ୍। ଅନେଷ୍ଟଲି, ବଢ଼ିଆ ଲାଇନଟେ ରିଭ୍ୟୁ ଦଉଛନ୍ କି ଫୋନ ଖୁଲୁନ୍ ସାର୍ ତ ବହୁତ ସାରା ଭିଡିଓ ଆଏସି। ବିଶ୍ୱାସ କର, ଆଜି ସକାଲୁ ମତେ ଜଣେ କହିଲେ, ଫୋନ ଖୁଲୁନ୍ ସାର୍ ବହୁତ ଭିଡିଓ ଆଏସି। କାଲି ରାତିରେ ଜଣେ ବୁକ୍ କଲେ, ସେ ବି କହିଲେ, ଆଉ ସେମ୍ ଲାଇନ୍, ମାନେ ଏଇଟା ଗୋଟେ ବହୁତ ଗର୍ବର କଥା, ପୁରା ସେମ୍ ଲାଇନ୍, ଫୋନ ଖୁଲୁନ୍ ସାର୍ ବହୁତ ଭିଡିଓ ଆଏସି, କିନ୍ତୁ ଅନେଷ୍ଟଲି ଯେନ୍ ଗୋଟେ କିଣବାର ଗୋଟେ ମାନେ ଇଚ୍ଛା, ଗୋଟେ ଯେନ୍ ବ୍ଲାଇଣ୍ଡ ଟ୍ରଷ୍ଟ କି ହଁ, ଆମେ COD ଲାଗି ନାଇଁ ପଚରାବାର ଲାଗି ପଡ଼େ, ଆମେ ପେମେଣ୍ଟ କରିପାରମା, ତ ଶାଢ଼ୀ ପସନ୍ଦ ହେଲେ ଫଟାଫଟ ବୁକିଂ। ମନ ଭିତରୁ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ, ଯେନ୍ ମାନେ ଇ ଲାଇନ୍ ମୋର୍ ଲାଗି କହିଛନ୍ କି ଆପଣଙ୍କର ଶାଢ଼ୀର ଭିଡିଓରୁ ହିଁ ଜଣା ପଡ଼ସି କି କ୍ୱାଲିଟି କେନ୍ତା ଥିବା, ପୁରା ପିଓର ସମ୍ବଲପୁରୀ ଥିବା, ଆଉ ଗୋଟେ ଭରସା, ଆଉ ଗୋଟେ ଟ୍ରଷ୍ଟ ମାନେ ଗୁଡ୍ଡି ସାହୁ। ଇ ଲାଇନଟା ଯେନ୍ ମାନେ କହିଛନ୍, ସେମାନଙ୍କୁ ମନ ଭିତରୁ ବହୁତ ବହୁତ ଧନ୍ୟବାଦ। ତ ନାନୀ, ଆଉ ୱେଟ୍ ନା କରୁନ୍, ଡାଇରେକ୍ଟ ଯାଇକି କଲେକ୍ସନ ଷ୍ଟାର୍ଟ କର୍ମା। ଆଜିର ସ୍ପେଶାଲ କଲେକ୍ସନ ସମ୍ବଲପୁରୀ କଟନ ଶାଢ଼ୀ। ସ୍ପେଶାଲ କଲେକ୍ସନରୁ ହିଁ ଷ୍ଟାର୍ଟ କର୍ମା, ଯେହେତୁ ସ୍ପେଶାଲ ହେ। ରିଲ୍ସଟେ ବନେଇଥିଲୁ, ଏଟା ବହୁତ ହି ଭାଇରାଲ ହେଇଥିଲା। ବହୁତ ଭାଇରାଲ ହେଇଥିଲା। ଆଉ ମୋର୍ ଫୁଲ୍ ଭିଡିଓର ବି ଇ ଶାଢ଼ୀର ଚାହିଦା ବହୁତ ବେଶୀ ଥିଲା। ପିଓର ବିଚିତ୍ରାପୁରୀ, ଯେନ୍ଟା କି ପିଓର ମାନେ ଓରିଜିନାଲ ଭର୍ଜନର। ଯେନ୍ଟା କି 40-50 ବର୍ଷ ପୁରୁଣା। ପୁରୁଣା। ସେ ସମୟରେ ଯେନ୍ଟା ଚଲୁଥିଲା, ଏଇଟା ଇହାନି ବି। ତାର ବର୍ଡର, ତାର ବଡି ଦେଖିକି ଜାଣି ପାରୁଥିବେ, ଯେହେତୁ ସ୍ପେଶାଲ ଭିଡିଓଟେ ବୋଲି ଆନାଉନ୍ସ କରିଦେଇଛ। ଆର୍ ନାନୀ ଷ୍ଟାର୍ଟିଂ କଲେକ୍ସନ ହିଁ ପୁରା ଧମାକେଦାର ହିଁ ରହିସି। ତାର ମାନେ ବାରିକି କେନ୍ତା ବତାମି, ମାନେ ସାମନାରେ ଯଦି କିଏ ଜଣେ ଥିବା ନା, ତାକେ ବହୁତ ଭିଜିବଲ କରିକି ବତେଇ ପାରତି। ପୁରୁଣା ଆଞ୍ଚଲ, ବହୁତ ହି ପୁରୁଣା ଡିଜାଇନ। ତାର ବାରିକି ବହୁତ ବେଶୀ, ତାର କପଡ଼ା କ୍ୱାଲିଟି ଅସମ ଅଛି ପୁରା। ଆଉ ଯେନ୍ଟା କି ଓରିଜିନାଲ ବିଚିତ୍ରାପୁରୀ କଲର, ଆମର ଇ ଯେନ୍ 6500 ବାଲା ବିଚିତ୍ରାପୁରୀର କଲର ଏତ୍କି ବେଶୀ ଗର୍ଜିୟସ୍ ନାଇଁ ଥାଏ। ଇତାର ପୁରା ରେଡ୍ ମାନେ ରେଡ୍, ବ୍ଲାକ୍ ମାନେ ବ୍ଲାକ୍। ଓରିଜିନାଲ ବିଚିତ୍ରାପୁରୀ। ପୁରା ମାନେ ଦେଖିଲେ ବି ପୁରା ଗୁଟେ ଲାଗୁଛେ ନା କେନ୍ତା କି ନିହାରୁଥିମି ବୋଲିଆ ପୁରା। ଏଇଟା ଦେଖମା ନେକ୍ସଟ ହେନ୍ତା ତାର ଗୁଟେ କଲର ଦେଖମା। ଏଇଟା ସି ଗ୍ରୀନ କଲରରେ ଅଛି, ମାଛ ବର୍ଡରରେ। ଏଇଟା ବି ବହୁତ ସୁନ୍ଦର ପିସ୍‌ଟେ। ବହୁତ ହି ବଢ଼ିଆ ଲାଗବା, ଦେଖୁନ୍, ଖାସ୍ ଲାଗବା। ବର୍ଡରଟା ବି ତାର ବହୁତ ସୁନ୍ଦର ଅଛି। ତ ଯେହେତୁ ଇ ଟାଇପର ଶାଢ଼ୀ ଲାଗି ଫେମସ୍ କରିଦେଇଛ, ତ ଚେଷ୍ଟା କରୁଛେଁ ଧୀରେ ଧୀରେ ଆହୁରି ଇ ଟାଇପର ମାନେ ପୁରୁଣା ଶାଢ଼ୀ ମାନଙ୍କୁ କ୍ଲାସିକ କଲେକ୍ସନ ସବୁ। ହଁ, ଫେର୍ ଥରେ ଜୀବନ୍ତ କରବାର୍ ଲାଗି। ତ ଶୀତଳ ଷଷ୍ଠୀ ସ୍ପେଶାଲ କଲେକ୍ସନ ଷ୍ଟାର୍ଟ କର୍ମା। ଲେମନ ୟେଲୋର କ୍ରେଜ୍ ଏବେ ବହୁତ ବେଶୀ ଅଛି। ଆଉ ଗଲା ଭିଡିଓରେ ମୋର ଲେମନ ୟେଲୋର ଚାର୍ ପାଞ୍ଚଟା ଶାଢ଼ୀ ଦେଖେଇଥିଲି। ଗଲା ଭିଡିଓର ମ୍ୟାକ୍ସିମମ୍ ଶାଢ଼ୀ ଅନଲାଇନ୍ ହିଁ ବୁକ୍ ହେଇଯାଇଥିଲା। ଆଉ ଅଫଲାଇନ୍ ଯେନ୍ ମାନେ ପାଖୁ ପାଖୁ ଦେଖୁଥିଲେ, ସେମାନେ ବି ଆସିକିରି ଅଫଲାଇନ୍ ହିଁ ନେଇଯାଇଥିଲେ। ଆଉ ଲାଷ୍ଟ ଲାଷ୍ଟକେ ଯେନ୍ ମାନେ ରହିଲେ, ସେମାନେ ଜାଣି ବି ପାରିଲେ ଯେ ହଁ, ଭିଡିଓ ନୁ ହିଁ ସୋଲ୍ଡ ହେଇଯାଏସି ବୋଲି। ସୋଲ୍ଡ ହେଇଯାଏସି ବୋଲି। ଆଉ କହିଲେ ବି କି ମୁଇଁ ଭାବୁଛେଁ ଭିଡିଓ ତ ଦେଖେଇଥିଲେ ଥିବା। ଏଇଟା 10,000 ଅଛି। ଲେମନ ୟେଲୋରେ ଡବଲ ଷ୍ଟାର ସବଟା, ମଝିରେ ଗୋଟେ ବଢ଼ିଆ ହାଇଲାଇଟ୍ ହେଇଛି ପିଙ୍କ କଲରରେ। ମାନେ ଶାଢ଼ୀର ଆକ୍ଚୁଆଲି ସୁନ୍ଦରତା ଏଇ ପିଙ୍କ କଲର ଗୋଟେ ହାଇଲାଇଟ୍ ହିଁ ବଢ଼େଇ ଦଉଛି। ମାତ୍ର 10,000 ଅଛି ଏଇଟା। ବହୁତ ହି ବଢ଼ିଆ ଲାଗୁଛି ଦେଖୁନ୍, ଲେମନ ୟେଲୋରେ ଅଛି ବେଲେ ଆଉ ଲେଟ୍ ନାଇଁ କରୁନ୍, ଯାହାକେ ଦରକାର। ଏଇଟା ହଉଛି ପିଚ୍ ପିଙ୍କ କଲରରେ, କଫି କଲର କମ୍ବିନେସନରେ ଅଛି। ଏଇଟା ବି ବହୁତ ସୁନ୍ଦର ପିସ୍‌ଟିଏ। ଏ ଦେଖୁନ୍। ଏଇଟା ଗୋଟା ମୟୂର ଆଞ୍ଚଲ ରହେବା। ଡବଲ ଷ୍ଟାର ରହେବା ଏଇଟା ବି। ଦେଖୁନ୍, ଡବଲ ଷ୍ଟାର ସବଟା। ମାତ୍ର 10,000 ରହେବା। ଦେଖୁନ୍, ଏଇଟା ବି 10,000 ରେ ଦେଖୁନ୍, ଆପଣମାନେ ନେଇପାରବେ। ଅନଲାଇନ୍ ପ୍ରୋସେସ୍ ବହୁତ ହି ଆସାନ। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଯେନ୍ ବାହାରୁଛେ, ସେ ନମ୍ବରକେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଅନଲାଇନ୍ ଅର୍ଡର କରିପାରବେ। ଏଇଟା ଗୋଟେ ଦେଖମା, 7500, 7500ରେ। ଏଇଟା ବି ଗୋଟେ ପ୍ରିମିୟମ କ୍ୱାଲିଟି ହେ। ମାନେ କ୍ୱାଲିଟି ବହୁତ ବଢ଼ିଆ ଅଛି। ଏଟା ଧଡ଼ି କମ୍ ଅଛି। ଏଇଟା ଗୋଟେ ହାତୀ ମାନଙ୍କର ତାର ମାନେ ପୁରା ଇଏ ଅଛି। ଚକ୍ର ଡିଜାଇନ ଅଛି। ଦେଖ, ପାଖୁ ଦେଖିବେଲେ ହିଁ ଜାନବେ କେତେ ହେଭି ଡିଜାଇନ ହେଇଛି ଯେ। ପୁରା ଭରା ଭରା କାମ ହେଇଛି। ଏଇଟା ହଉଛି ତାର ପୁରା ବଡିଟା। ପୁରା ବଡିଟା ଦେଖୁନ୍। ୱିଥ୍ BP ଏଇଟା। କେତେ ବଢ଼ିଆ ଲାଗୁଛି ଦେଖୁନ୍, ଆପଣମାନେ ନେଇପାରବେ ଏଇ ସୁନ୍ଦର କଲେକ୍ସନ। ସରି, ସରି, 6900 ଅଛି। ଆଉ 600 କମ୍। ସରି, ହଁ। ଦେଖୁନ୍। ସରି, 6900 ଅଛେ। ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲ ବି ପୁରା ସେମ୍ ଅଛି। ଆଞ୍ଚଲଟେ, ହଁ, ପୁରା ସେଟ୍ ଆଞ୍ଚଲ ହେ ତାର ସାଙ୍ଗେ। ଦେଖମା ମିଲନ ସପ୍ଟାରେ ଗୁଟେ ଷ୍ଟାର ସପ୍ଟାର ଶାଢ଼ୀଟେ। ନାନୀର କଲେକ୍ସନ the best, ପୁରା ବାଉନି ନା ପାରନ୍, ପୁରା ସବୁ ସିଲେକ୍ଟେଡ ବଛା ବଛା ଶାଢ଼ୀ। ସମସ୍ତେ କହୁଛନ୍ ବି କି, ମାନେ ଆପଣଙ୍କର କଲେକ୍ସନ ସତେ ଅନେଷ୍ଟଲି ବହୁତ ବେଶୀ ଗର୍ଜିୟସ୍ ଥିସି, ସୁନ୍ଦର ଥିସି ବୋଲି। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡିଟା। ପୁରା ବଡି ଦେଖୁନ୍। ଜଣେ ତ ସାବିତ୍ରୀରେ ଆଇଥିଲେ, ଶାଢ଼ୀ ନେଇଥିଲେ ମୋର ଗୁଟେ ଦୁଇଟା ଭିଡିଓ ଆଗରୁ, ଦୁଇ ତିନିଟା ଭିଡିଓ ଆଗରୁ। ତାପରେ ଆସିଲେ ତାଙ୍କ ହଜବେଣ୍ଡ ସାଙ୍ଗେ ଫେର୍ ଥରେ, ଆଉ ତାଙ୍କ ହଜବେଣ୍ଡ କହୁଛନ୍ କି, ସେ ସାର୍ କହୁଛନ୍ କି, ଘିନି ସାରିଲାନ ସାବିତ୍ରୀ ଶାଢ଼ୀ, କିନ୍ତୁ ଫେର୍ ନୂଆ ଭିଡିଓ ପକେଇଦେଲ ନା। ଫେର୍ ଆଉ ଗୁଟେ ନେବେ। ଫେର୍ ଗୁଟେ ନେବା। ବୋଇଲେ ଏଇଟା ହଉଛେ ତାର BP. Blouse piece work ଅଛି ବି ଦେଖୁନ୍। ବ୍ଲାଉଜ ପିସ୍‌ଟା ବହୁତ ସୁନ୍ଦର ହେଇଛେ, 12,500 ଟଙ୍କା ଅଛି ଏଇଟା। ଫେଷ୍ଟିଭାଲ ନାଇଁ ଥିଲେ ବି ଯଦି ଭିଡିଓ ଆସିଗଲା କିନି, ହଁ, କିଣି ପକଉଛନ୍। ହଁ, ମାନେ ବିନା ଓକେଜନରେ ବି। ଆଉ ଏବେ ତ ଅଛେ ଓକେଜନ ରଜ ଆଗକେ। 9500, 9500 ଟଙ୍କା ଅଛି ଏଇଟା। 9500ରେ ଦେଖୁନ୍, ଆପଣ ନେଇପାରିବେ କଲେକ୍ସନ। ବହୁତ ହି ବଢ଼ିଆ ଲାଗୁଛି। ବ୍ଲୁ କଲର କମ୍ବିନେସନ। ଏଇ ଟାଇପର କଲେକ୍ସନ ସବୁ ହେଲେ ହିଁ ଡିମାଣ୍ଡ ହିଁ ଥିସି। ଏଇଟା ଅଛି ଆଞ୍ଚଲ। ଦେଖୁନ୍, ଷ୍ଟାର ସପ୍ଟା ଏଇଟା ବି ଦେଖୁନ୍, ଷ୍ଟାର ସପ୍ଟାର ବି ଦେଖୁନ୍ ଭେରାଇଟି କେତେ କିସମର ମିଲୁଛି ଯେ। ଏଇଟା ବ୍ଲାଉଜରେ ୱାର୍କ ଅଛି ତାର। ବ୍ଲାଉଜ ପିସ୍ ୱାର୍କ ଆସିଯିବା। ୱାର୍କ, 9500, 9500 ଟଙ୍କା ଅଛି। ମୋର ବଢ଼ିଆ ଦେଖୁନ୍। ଗୋଟେ ବଢ଼ିଆ କ୍ଲାସିକ ଶାଢ଼ୀ ଯେହେତୁ ଦେଖଉଛୁ, ତ ଗୋଟେ ବଢ଼ିଆ କ୍ଲାସିକ ଶାଢ଼ୀଟେ ଦେଖାମା। ନାନୀ ଏକା ସବୁ କେନ ଏତ୍କି ରେ ଆନସନ୍ ଏକା କ୍ଲାସିକ ଶାଢ଼ୀ ଯେ ପୁରା ଖୁଜି ଖୁଜି। ଏଇଟା ହଉଛି ଆଞ୍ଚଲ। ତାର ଆଞ୍ଚଲଟା। ଏଇଟା ହଉଛି ତାର ବ୍ଲାଉଜ। Blouse piece. ପୁରା ବହୁତ ଚଉଡ଼ା ବର୍ଡରରେ ଆସବା। ଏଇଟା ଆଗ ଏନ୍ତା ବର୍ଡର ମାନେ ଅଲ୍ ଓଭର ବଡି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, କେନ୍ତା ଲାଗବା ଦେଖୁନ୍, ପିନ୍ଧଲା ପରେ ତ ବହୁତ ହି ବଢ଼ିଆ ଲାଗବା। ଗର୍ଜିୟସ୍ ହେଇଛେ ସତେ ପିସ୍‌ଟା। ମାନେ ସପ୍ଟା ମାନେ ଦୁଇ ପ୍ରକାରର ଅଛେ, ଦେଖି ପାରଲ ତ? ଏଇଟା ଗୋଟେ ସେ ଯେନ୍ 45 କୁଠି, ପାଞ୍ଚ କୁଠି ଡିଜାଇନ ଟାଇପର ଅଛେ, ଆଉ ଏଇଟା ସେ ଟୋଟାଲ ସପ୍ଟା ଅଛେ। ମୁଇଁ ଏବେ ନୋଟିସ୍ କଲି, ମୁଇଁ ଭାବୁଥିଲି ସବୁ ବକ୍ସରେ ସେମ୍ ସେମ୍ ଅଛେ ବୋଲି। ଅଲଗା ଅଲଗା ଦେଖୁନ୍। ଆଉ ଗୋଟେ ମୋଷ୍ଟ ପପୁଲାର ଶାଢ଼ୀ, ଯେନ୍ଟା ମୁଇଁ ପିନ୍ଧିଥିଲି, ବହୁତ ବେଶୀ ଭାଇରାଲ ହେଇଥିଲା ଏଇଟା। 2 ହପ୍ତାର ଆଘର ଭିଡିଓରେ ଯେନ୍ଟା ପିନ୍ଧିଥିଲେ। ହଁ। ଆର୍ ରିଲ୍ସ ବି ବହୁତ ହି ଭାଇରାଲ କଲେକ୍ସନ, ଫେର୍ ଆସିଯାଇଛି। ଦେଖୁନ୍, ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ସବୁବେଳେ ଏଭରଗ୍ରୀନ୍ ହିଁ। ଏଇଟା ସବୁବେଲେ ଚାଲୁଛେ, 6500 ଟଙ୍କା ଅଛି ମାତ୍ର। ଓନ୍ଲି 6500। ଓନ୍ଲି 6500 ଚାଲୁଛେ, ଆଉ ଏବେ ବି ମାଗବାରଟା ବନ୍ଦ ନୁହେଁ କରନ୍। ସେ ରିଲ୍ସ ବନାନି। ହଁ, ମୋର୍ନୁ ଏବେ ବି ଅଛେ 12 13ଟା ଯେ ମାଗବାର ବନ୍ଦ ନୁହେଁ କରନ୍। ଡେଲି ପର ଡେ ଦୁଇଟା ତିନିଟା ବୁକିଂ ହେସି ହିଁ ହେସି। ଏଇଟା ଗୋଟେ ବହୁତ ସୁନ୍ଦର ପିସ୍‌ଟେ, ୟୁନିକ୍‌ଟେ, ଏବେ ଚାଲିଛେ, ଫୁଲ୍ ଟ୍ରେଣ୍ଡରେ ଅଛେ। କଲରଟା ତାର ଜବରଦସ୍ତ କଲରଟେ ହେଇଛେ, ମାନେ କ୍ୟାମେରା କ୍ୟାଚିଂ କଲରଟେ ପୁରା। ଆଉ ତାର ଧଡ଼ିଟା ବି ଏହାନି ଯେନ୍ତା ପେପର ବର୍ଡର, ଏଇ ଧଡ଼ିର କ୍ରେଜ୍ ବି ଅଛେ। ପେପର ବର୍ଡରର ଧଡ଼ି, ଏଇଟା ହଉଛି ତାର ଆଞ୍ଚଲଟା, ଏଇଟା ତାର BPଟା। ବ୍ଲାଉଜ ପିସ୍ ୱାର୍କ ବି ଅଛେ। ୱାର୍କ ଅଛି। ଆଉ ପୁରା ଆଞ୍ଚଲ ଭଳିଆ ଅଛି। ଏଇଟା ଦେଖୁନ୍, ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଆଉ ଗର୍ଜିୟସ୍ କଲେକ୍ସନ। କଲର କମ୍ବିନେସନ ବଢ଼ିଆ ଅଛି, କପଡ଼ା ପୁରା ସୁପର ଫାଇନ୍ କପଡ଼ା ଅଛି। ଜଲଦି ଜଲଦି ବୁକିଂ କରୁନ୍ ଆପଣମାନେ ଯଦି ପାଖରେ। ଆଉ ଗୋଟେ ବହୁତ ପ୍ୟାରା ପିସ୍‌ଟେ ଦେଖମା, ଯେନ୍ ମାନେ ମୋର୍ ପସନ୍ଦକେ ଆକ୍ଚୁଆଲି ପସନ୍ଦ କରସନ୍, ସେମାନେ ଏଇ ଶାଢ଼ୀକେ ବହୁତ, ବହୁତ, ବହୁତ ବେଶୀ ପସନ୍ଦ କରବେ। ବର୍ଡରଟା ତାର ଏନ୍ତା ମାଝ ଧଡ଼ିରେ ପୁରା ଛୋଟ ବର୍ଡର। ଜଣେ ଜଣେ ଆସିକିରି ପୁରା ପର୍ସନାଲି ମାଗସନ୍ କି ଏତ୍କି ଚଉଡ଼ା ନାଇଁ ହେଇଥିବାର କଥା, ପୁରା ଟିକେ ଛୋଟ ବର୍ଡର ହେଇଥିବାର କଥା। ଏଇଟା ସେନ୍ତି ଶାଢ଼ୀଟିଏ, ପୁରା ବଡିର କାମ ବହୁତ ହି ବହୁତ ହି ବେଶୀ ଫାଇନ୍ କାମ ହେଇଛି। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲଟା ବି ଉଫ୍, ବହୁତ ବେଶୀ ପ୍ୟାରା ଅଛି। ଆଉ ପୁରା ବଡି ଦେଖୁନ୍, କେତେ ବଢ଼ିଆ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛି ଦେଖୁନ୍। ମାନେ ସତେ ଭଲ ଲାଗୁଛି ଶାଢ଼ୀଟା ନା? ମୁଇଁ ବି ନାଇଁ ଖୁଲିଥି, ପୁରା ପାଟ ଭଳିଆ ନାଇଁ ଲାଗୁଛି? ଗୋଟେ ଫାର୍ଷ୍ଟ ଟାଇମ୍ କଲେକ୍ସନ, ଯେ ବି ପିନ୍ଧେ। ହଁ, ମାନେ ଫାର୍ଷ୍ଟ ଟାଇମ୍ ହିଁ ପିନ୍ଧେ, ମୁଇଁ ତ ଦେଖୁଛେଁ ଫାର୍ଷ୍ଟ ଟାଇମ୍। ପହଲା କଥା, ପୁରା ଗୋଟେ ଡୁଏଲ ସାଇନ୍ ଅଛି। ଇତାର ଲାଗି ପ୍ଲିଜ ୱେଟ୍ ନାଇଁ କରୁନ୍, ମାତ୍ର 7800 ଟଙ୍କା ଅଛି। ଛୋଟ ଧଡ଼ି ଅଛି, ଯେନ୍ ମାନେ ଟିକେ ୟୁନିକ୍, ଯେନ୍ ମାନେ ଟିକେ ପ୍ରିମିୟମ କ୍ୱାଲିଟି ଖୋଜୁଛନ୍ ନା, ଆଉ କମ୍ ରେଞ୍ଜରେ, ଆଫୋର୍ଡେବଲ ପ୍ରାଇସରେ, ତାଙ୍କର ଲାଗି ଦି ବେଷ୍ଟ ପିସ୍‌ଟେ। ଏଇଟା ସେ ନେତା ମନ୍ତ୍ରୀ ଟାଇପର, ଡକ୍ଟର ମାନଙ୍କର ଟାଇପର ପିସ୍‌ଟେ। ଏଇଟା ଗୋଟେ ବହୁତ ଗର୍ଜିୟସ୍ ପିସ୍‌ଟେ। ଏଇଟା ବି ସପ୍ଟାରେ ଅଛି। ହଁ, ଏଇଟା ମୁଇଁ ବହୁତଟି କଲର ତାର ଦେଖାଲି ନ, ବହୁତଟି ଭିଡିଓ ମାନକୁ, ଆମର ଦୁଇ ତିନିଟା ଭିଡିଓରେ ତାର ଅଲଗା ଅଲଗା କଲର ମାନେ ଆସୁଥିସି। ଏଇଟା ହଉଛି ଶଙ୍ଖ ଚକ୍ର ଗଦା ପଦ୍ମ। ତାର ଆଞ୍ଚଲଟା। ଆଞ୍ଚଲଟା ଶଙ୍ଖ ଚକ୍ର ଗଦା ପଦ୍ମ ଅଛି। ଏଇଟା ହଉଛି ତାର ଅଲ୍ ଓଭର ବଡିଟା ଦେଖୁନ୍। ଏଇଟା ବି ଦେଖୁନ୍ କେତେ ଶାଢ଼ୀ ପୁରା ହେଇଛି ମାନେ। ଏଥି ବି ଶଙ୍ଖ ଚକ୍ର। ଏଥି ବି ଶଙ୍ଖ ଚକ୍ର ଗଦା ପଦ୍ମ ଅଛି। ଆଉ ଏଇଟା ତାର ତଲେ ଏନ୍ତା ସିଂହ ନର୍ତ୍ତକୀ ଡିଜାଇନ ଟାଇପର ଅଛି। ଆଉ କଲର କମ୍ବିନେସନ ପୁରା ଜବରଦସ୍ତ ହେଇଛେ। ଲାଇଟରେ ହାଇଲାଇଟ କରୁଛେ ଡାର୍କ କଲରଟା। ବହୁତ ସୁନ୍ଦର। ଜଲଦି ହିଁ ବୁକିଂ କରୁନ୍, ଆଉ ଲେଟ୍ ନାଇଁ କରୁନ୍। ଏଇଟା ଗୋଟେ ଦେଖମା। 7500, 7500। ମାତ୍ର? ଅଛି, ହଁ, ମାତ୍ର। ମୁଇଁ ଯେନ୍ତା ଦିଶୁଛେ 8.5, 9 ଲେଭେଲ ଭାବୁଥିଲି। ମୁଇଁ ହେଥିର୍ ଲାଗି ପ୍ରାଇସ୍ କହିଦେଲି, ତାକେ ଶୁନିକିରି ପ୍ରାଇସ୍ ଯଦି ନାଇଁ କହେମି ନା, କାହାକେ ବି ଲାଗ୍ବା କି ବହୁତ କଷ୍ଟଲିଟେ ହେଇଥିବା ଭଲିଆ। ଲେକିନ୍ ଦିଶୁଛେ ଶାଢ଼ୀ। ହଁ, ହେଇଛେ ନା? ଫଟୋଜେନିକ୍ ଯେନ୍ଟା, ପୁରା ନାନୀ କହତି ଯେନ୍ଟା I catching. I catching. ନାଇଁ, ଆକ୍ଚୁଆଲି I catching ହେଇଛେ। ରାମା ଗ୍ରୀନ୍, ଡାର୍କ ରାମା ଗ୍ରୀନ୍‌ରେ ବ୍ଲୁ କଲର କମ୍ବିନେସନ୍ ଅଛେ। ପ୍ରାଇସ୍ ମାତ୍ର 7500 ଟଙ୍କା ଅଛେ, ବର୍ଡର ୟୁନିକ୍ ଅଛେ, ପଶାପାଲି ଅଛେ, ନୂଆ ଟାଇପ୍ ପଶାପାଲି ଅଛେ। ଆମକୁ ଆଉ କାଣା ଦରକାର ଗୁଟେ ଶାଢ଼ୀରେ? ଦେଖୁନ୍। ମାନେ ଆମର୍ ବଜେଟ୍‌ରେ ବି କପଡ଼ା କ୍ୱାଲିଟି ବି ମସ୍ତ ଅଛେ। ଆଚ୍ଛା, ବହୁତ ଜଣକୁ ଏବେ ମାନେ ଧଡ଼ି ଧଡ଼ି ଷ୍ଟାର ସବଟା ପସନ୍ଦ ନାଇଁନ। ସିଙ୍ଗଲ ବର୍ଡର ଷ୍ଟାର ସବଟା, ଷ୍ଟାଣ୍ଡାର୍ଡ ବର୍ଡର ଷ୍ଟାର ସବଟା ପସନ୍ଦ। ତ ଏଇଟା ଡୁଏଲ ସାଇନ୍‌ରେ ଅଛେ, ଷ୍ଟାଣ୍ଡାର୍ଡ ବର୍ଡର ଅଛେ, ଆଉ ଷ୍ଟାର ସବଟା ବି ଅଛେ। ଯେନ୍ ମାନେ ଏଇଟା ଖୋଜୁଥିଲେ, ବହୁତ ଜଣ ଆସିକରି ପଚରାନି, ଏଇଟା ତାଙ୍କର୍ ଲାଗି ଏ। ଆଚ୍ଛା, ଦେଖିଲେ। ଆଉ ଅଲ୍ ଓଭର ବଡି ଦେଖୁନ୍, କେତେ ଡୁଏଲ ସାଇନିଂ ଅଛେ ଷ୍ଟାର ସବଟାରେ। ପ୍ରାଇସ୍ ବି ବହୁତ ବଢ଼ିଆ ଅଛେ, ମାତ୍ର 9000 ଅଛେ। 9000ରେ ଦେଖୁନ୍। ମାତ୍ର 9000 ଅଛେ। 9000 ଦେଖୁନ୍ ଆପଣ। ସୁନ୍ଦର କଲର କମ୍ବିନେସନଟେ ଅଛେ, ଏଇଟା ବ୍ଲାଉଜ ପିସ୍ ତାର ଅଛେ, ମାତ୍ର 9000 ଅଛେ। କେତେ ସୁନ୍ଦର, କେତେ ଗର୍ଜିୟସ୍ ଦେଖୁନ୍ କଲେକ୍ସନ୍, ଆପଣ ନେଇପାରବେ କଲେକ୍ସନ୍, ଜଲଦି ଜଲଦି ହିଁ ବୁକିଂ କରୁନ୍। ତାପରେ ଦେଖମା। ଦେଖମା ନୂଆ ଧଡ଼ିରେ ଗୋଟେ ଷ୍ଟାର ସବଟା ତ ଦେଖଲା, ଏଇଟା ୟୁନିକ୍ ସବଟା, ଏଇଟା ରୋଜ ଗୋଟେ ହେଇଛେ। ଡିଜାଇନ ହେନ୍ତା ହେଇଛେ, ତାର ବର୍ଡରଟା ପୁରା ବହୁତ ସୁନ୍ଦର ସବଟା ଡିଜାଇନରେ ଅଛେ, କ୍ରସ୍ କ୍ରସ୍ ସବଟା ଡିଜାଇନରେ, ନର୍ତ୍ତକୀ ଡିଜାଇନରେ ଅଛେ ଏଇଟା। ନର୍ତ୍ତକୀ ଆନକି ସେ ସବରୀ ଟାଇପର ଅଛନ୍ ଯେ। ଆଁଚଲ ଯେ ଗୁଟା ମଜୁର, ଆର୍ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଆପଣମାନେ ନେବେ। ସବୁ unique unique, different different collection ଦେଖୁନ୍, ସବଟା ବି ଦେଖୁନ୍। 10,500 ଟଙ୍କା ଅଛି। 10,500। 500 ଅଛି ପ୍ରାଇସ୍। ପ୍ରାୟର ଚେଷ୍ଟା କରିଛେ ମେନସନ୍ କରବାର୍ ଲାଗି। ଯେନ୍ଥି ଭୁଲି ଯାଇଛେ, ମତେ ସ୍କ୍ରିନଶଟ କରବେ, ହ୍ୱାଟ୍ସଆପ୍ କରବେ। ଇ ପିସ୍‌ଟା ଜଷ୍ଟ ୱାଓ, ଆକ୍ଚୁଆଲି ୱାଓ। ଅରେଞ୍ଜରେ ଗ୍ରୀନ୍, ଗ୍ରୀନ୍‌ରେ ଜଷ୍ଟ ଗୁଟେ ଲାଇନ୍ ଖାଲି ବ୍ଲାକ୍ ଯାଇଛେ, ସ୍କର୍ଟ ପ୍ୟାଟର୍ନରେ ଅଛି। ବହୁତ ହି ସୁନ୍ଦର ପିସ୍‌ଟିଆ, କଲର କମ୍ବିନେସନ୍ ବଢ଼ିଆ ଅଛି। ପିନ୍ଧା ପରେ ଆଉ ବି ଭଲ ଲାଗବା। ଅସମ୍ କ୍ୱାଲିଟି ହେଇଛେ। ଆଁଚଲ। ଏଇଟା ହଉଛି ତାର ଆଁଚଲଟା। ଏଇଟା କୁହାଯାଏସି the best collection. ଏଇଟା ହଉଛି ତାର ବିପିଟା, ମାନେ କଲରଟା ଆଁଚଲରେ ବି ସବଟା ଅଛି। ହଁ। ଏଇଟା କଲରଟା ହେଇଛେ ବହୁତ ଜବରଦସ୍ତ ନା, କ୍ୟାମେରାରେ ତ ପୁରା ବହୁତ ସୁନ୍ଦର ଲାଗୁଥିବା। କଲର ଲାଗି ଆଉ ଜଣେ ଯଦି ଅଧିକା ପଇସା ଦେଇକି ନେଇଯିବେ। ନେଇଯିବା, ସତ୍ କଥା। ଯେନ୍ତା କଲେ। ବହୁତ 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 ହି ବେଶୀ ସୁନ୍ଦର ହେଇଛେ। ପ୍ରାଇସ୍ ମାତ୍ର 9800, ମାତ୍ର 9800 ଟଙ୍କା ଅଛି। କ୍ୱାଲିଟି ବହୁତ ବେଶୀ ଗର୍ଜିୟସ୍ ଅଛି। ଦେଖମା। 9800 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ତାରପରେ ଦେଖମା। ଗୁଟେ ପ୍ରିମିୟମ କ୍ୱାଲିଟିର ଶାଢ଼ୀଟେ। ପ୍ରିମିୟମ କଷ୍ଟମର ମାନଙ୍କର ଲାଗି। ଏଇଟା ତ ନାନୀ ଦିଶୁଛେ। ନାନୀ, ଏଇଟା ପହଲା ବୁକିଂ ହେବା ଆଜିର, ଜଣା ଯାଉଛି। ଆର୍ ନାନୀ ଯେନ୍ ପିନ୍ଧିଛନ୍ ବି ଏନ୍ତା ଷ୍ଟାର ସବଟାଟେ, ରାମା ଗ୍ରୀନ କଲରରେ। ହଁ। ଏଇଟା ଗୋଟେ ଦେଖାମି ଫିର୍, ହେଲା। ହଁ, ହେଟା ବି ଦେଖାମା। ୱେଟ୍ କରିଦଉନ୍, କେତେବେଲେ ବି ଦେଖାହେବା। ଏଇଟା କେନ୍ତା ହେଇଛେ ନା, କ୍ୱାଲିଟି ତମେ ୱାଓ ଏଥିର୍ ଲାଗି କହିପାରିଲ ଯେ ସାମ୍ନାରୁ ଆକ୍ଚୁଆଲି ଲାଗୁଛେ ଶାଢ଼ୀ। ଲାଗୁଛେ ଶାଢ଼ୀଟା। ଦେଖୁନ୍ ଆଁଚଲ। ଆକିନ୍ କନଫିଡେଣ୍ଟ ଲେଭେଲରେ ମୋର୍ ଭାଇ ଯଦି ବୁକ୍ ହେଇଯିବା କହିଛନ୍ ମାନେ ସତେ ବୁକ୍ ହେବା। ମୁଇଁ ଯେନ୍ଟା କହେସି ଏକା ବୁକ୍ ହେଇଯିବା ହେଲେ ହେଇଯାସି। ହେଇଯାସି। ପ୍ରାୟ। ପ୍ରାୟ ନାଇଁ, ସବୁ। ନାନୀ, ଏଇଟା ବହୁତ ସୁନ୍ଦର ହେଇଛେ ବେଲେ ପ୍ରାୟ ସେଟାକେ ଆଗ ହିଁ ଟାର୍ଗେଟ ଥିସି। ଲାଗୁଛେ ଦେଖୁନ୍, ଟ୍ରିପଲ ସବଟା କେନ୍ତା ଦିଶୁଛେ ଦେଖୁନ୍, ଯେ ବି ପିନ୍ଧବେ ବହୁତ ହି ସୁନ୍ଦର ଲାଗବା। ଆଉ ତାର ଧଡ଼ି ବି the best ହେଇଛେ ଦେଖୁନ୍। ମାନେ ପୁରା ପିଟି ପିଟି ବୁନଲା ଶାଢ଼ୀଟେ। ବହୁତ ସୁନ୍ଦର କଲର କମ୍ବିନେସନ୍ ହେ। ଆଉ ଯେନ୍ ମାନେ ଟିକେ ଛୋଟ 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 ତାର ମାନେ ଡିଜାଇନ ଖୁଜସନ୍ ଆଉ ବେଶୀ ତାମଝାମ ନାଇଁ, ଆଉ ସିଙ୍ଗଲ ବର୍ଡରରେ ଖୁଜସନ୍, ତାଙ୍କର ଲାଗି ବହୁତ ହି ବେଶୀ ସୁନ୍ଦର ପିସ୍‌ଟିଏ, ଗର୍ଜିୟସ୍ କଲର କମ୍ବିନେସନ୍‌ଟିଏ। ଆର୍ ଲେଟ୍ ନାଇଁ କରୁନ୍, ଜଲଦି ଜଲଦି ବୁକିଂ କରୁନ୍, ନାଇଁ ତ ଇ ଶାଢ଼ୀକେ ବୁକିଂ କରବାର୍ ଲାଗି ଆଉ ବି ୱେଟିଂ ଥିବେ। ଏଇଟା ଅଲଗା ଟାଇପର, ହଁ, ଏଇଟା ଅଛି। ତାପରେ ଦେଖମା। ମୁଇଁ ଯେନ୍ ପିନ୍ଧିଛେ, ହେ ଷ୍ଟାର ସବଟାଟା। ଏକ୍ଜାକ୍ଟ। ଏକ୍ଜାକ୍ଟ ସେମ୍ ପିସ୍ ହେ ଏଇଟା। ମାତ୍ର ଦେଖୁନ୍, ଡବଲ ଷ୍ଟାର। 6800 ଟଙ୍କା ଅଛି ଏଇଟା। ମାତ୍ର 6800ରେ ଡବଲ ଷ୍ଟାର ସବଟା। ଡବଲ ଷ୍ଟାର ସବଟା। ନାନୀ, ମୁଇଁ ତ 8-9 ହଜାର ଭାବୁଥିଲି। ହଁ, ଏଇଟା ମାତ୍ର 6800 ଟଙ୍କା ଅଛି। 6800ରେ ଦେଖୁନ୍, ଡବଲ ଷ୍ଟାର ସବଟା ଆପଣମାନେ ନେଇପାରବେ। ଫେର୍ ସେଟା ଫେର୍ ରାମା ଗ୍ରୀନ କଲରରେ। ରାମା ଗ୍ରୀନରେ ରେଡ୍‌ରେ। ଦେଖୁନ୍। ମାନେ ପିନ୍ଧଲା ପରେ ତ ମତେ ତ ବହୁତ ବେଶୀ ବଢ଼ିଆ ଲାଗଲା, ମୁଇଁ ଫୁଲ୍ ସାଟିସ୍ଫାଏଡ୍ ହେ। ଆଉ ମତେ ନିଜକେ ଲାଗୁଛେ କି ପୁରା ବହୁତ କଷ୍ଟଲି ଶାଢ଼ୀ। ପଇସା ବସୁଲ ଶାଢ଼ୀ। ପଇସା ବସୁଲ ଶାଢ଼ୀ ହେ। କମ୍ ଦାମ ହେଲେ ବି ଦେଖୁନ୍, କେତେ ଗର୍ଜିୟସ୍। ବହୁତ ଜଣଙ୍କର ଇଚ୍ଛା ଥିସି କି ଷ୍ଟାର ସବଟାରେ ପିନ୍ଧମି, ପ୍ଲସ୍ ଏତ୍କି 10, 9, 11, 12 ନାଇଁ ହେଇଥାଉ, ଟିକେ ଭଲ୍ ରେଞ୍ଜରେ ହେଇଥାଉ, ତ ତାଙ୍କର ମାନଙ୍କର ଲାଗି ହେ। ଦେଖୁନ୍, ସିଙ୍ଗଲ ଷ୍ଟାର ସବଟା ବି ମିଲବାଟା ମୁସ୍କିଲ। ଦେଖୁନ୍, 6000। ଫେର୍ ଦେଖୁନ୍, ଡବଲ ଷ୍ଟାର ସବଟା ଆପଣଙ୍କୁ ମିଲି ଯାଉଛି। ଏଇଟା ବି ଡବଲ ଷ୍ଟାର ସବଟାରେ 6800 ଟଙ୍କା। ଇଟା ତଲେ ସ୍କର୍ଟ ପ୍ୟାଟର୍ନରେ ଡବଲ ଷ୍ଟାର ଅଛେ, ସେଟା ବୋଥ ସାଇଡ୍ ଡବଲ ଷ୍ଟାର। ନାନୀ, ଶୀତଳ ଷଷ୍ଠୀ ଅଫର କେ? ପୁରା ଶୀତଳ ଷଷ୍ଠୀ ରଜ ଅଫର ହେ। ତ ବିଲକୁଲ ୱେଟ୍ ନାଇଁ କରୁନ୍ କି ଲେଟ୍ ବି ନାଇଁ କରୁନ୍। କାଏଁ କି ପିସ୍ ସତେ ଲିମିଟେଡ୍ ଥିସି, ମାନେ ସମ୍ବଲପୁରୀଟା କେତେ ହିଁ ପିସ୍ ଇଏ କରି ପାରବ। ଦୁବାରା ଖୋଜଲେ ବି ଇଟା ମୁସ୍କିଲ ହେଇଯିବା, ସେଥିର୍ଲାଗି ବୋଲି ଦେଖୁନ୍। ଆଉ ଗୁଟେ ଦେଖମା, ବଢ଼ିଆ ପିଆଜ କଲରରେ ଶାଢ଼ୀଟେ, ବର୍ଡରଟା ତାର ପୁରା ୟୁନିକ୍ ରହେବା। ଆଉ ଗୁଟେ ଜିନିଷ ବି ଦେଖେଇ ଦଉଛେ ଭିଡିଓରେ। ହଁ। ଦେଖୁନ୍, ଆପଣମାନେ ଯଦି ଅର୍ଡର କଲେ କିଛି ଏନ୍ତା ହିସାବେ ପ୍ୟାକିଂ ହେଇକରି ଦେଖୁନ୍, ପାର୍ସଲ ମାନେ ଡେଲିଭର କରାହେସି। ଇହାଦେ ଦେଖୁନ୍, ଇଟା ଜଷ୍ଟ ଅର୍ଡର ମାନେ ଆସୁଛେ, ଆଉ ସବୁଟା ପ୍ୟାକିଂ ମାନେ ଚାଲିଛେ। ଅର୍ଡର ଆଇଲା ପରେ ପ୍ୟାକିଂ ହଉଛେ ସବୁ। ଆପଣମାନେ ଯଦି ଅର୍ଡର କରବେ, କିଛି ଏନ୍ତା ହିସାବେ ପୁରା ସିକ୍ୟୋର ପ୍ୟାକିଂରେ ଆପଣଙ୍କ ଘର ଯାଏ ଆରାମସେ ପହଞ୍ଚିଯିବା। ତାରପରେ ଦେଖମା, ଏଇଟା ବି ଏଇଟା ଗୋଟେ ପୁରା ଅନିୟନ କଲରରେ, ପିଆଜ କଲରରେ, ସିଙ୍ଗଲ ବର୍ଡରରେ। ସିଙ୍ଗଲ ବର୍ଡରରେ ବହୁତ ଜଣ ପୁରା ଏବେ ଡିମାଣ୍ଡ କରୁଛନ୍। ସିଙ୍ଗଲ ବର୍ଡରରେ, ସେଟା ଫିର ସୁପାରୀ ଫୁଲ ଧଡ଼ିରେ। ପିଆଜ କଲରରେ ଅଛି ଶାଢ଼ୀଟା, ବହୁତ ସୁନ୍ଦର ପିସ୍‌ଟେ, ମାତ୍ର 5200 ଟଙ୍କା। ମାତ୍ର 5200 ଟଙ୍କା। 5200 ଏଇଟା? ମାତ୍ର। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଦେଖୁନ୍, 5200ରେ ଦେଖୁନ୍, ଇ ଲେଭେଲର ଶାଢ଼ୀ କିଛି ନାଇଁ ହେଲେ ବି 6.5, 7000। ହଁ, କମ ସେ କମ ତ 6200, 300 ତକ ହେବାର କଥା। ମାତ୍ର 5200 ଟଙ୍କା ଅଛି। ଏଇଟା ହଉଛି ତାର ବ୍ଲାଉଜ, ଧଡ଼ିଟା ବି ତାର ବହୁତ ସୁନ୍ଦର ଅଛି, ବର୍ଡରଟା। ଏଇଟା ଦେଖୁନ୍, ଅଲ୍ ଓଭର ବଡି ଦେଖୁନ୍, କେତେ ସୁନ୍ଦର, କେତେ ବଢ଼ିଆ। କଲରରେ ପୁରା ଲୁଟ ଲୋ ଅଫର ଟାଇପର। ରଜ ଶୀତଳ ଷଷ୍ଠୀର ଗ୍ରାଣ୍ଡ ଅଫରରେ ଦେଖୁନ୍। ପୁରା 5200 ଟଙ୍କା ଅଛି, କଲରଟା ପୁରା ମସ୍ତ ହେଇଛି। ଆଉ ଗୋଟେ ଦେଖମା, ଏଇଟା ବି ସିଙ୍ଗଲ, ଟ୍ରିପଲ ଷ୍ଟାର ସବଟା। ବର୍ଡରରେ, ଟ୍ରିପଲ ଷ୍ଟାର ଆଉ ସିଙ୍ଗଲ ବର୍ଡରରେ ପୁରା ସ୍କର୍ଟ ପ୍ୟାଟର୍ନ ଟାଇପର ଅଛି। ଗ୍ରୀନରେ କଫି କଲର ଅଛି ଏଇଟା। ଏଇଟା ହଉଛି ତାର ବ୍ଲାଉଜ ପିସ୍‌ଟା। ଏଇଟା ହଉଛି ତାର ଆଞ୍ଚଲ ବି ବହୁତ ସୁନ୍ଦର ଅଛି ଆଞ୍ଚଲଟା। ଏଇଟା ଦେଖୁନ୍, ଅଲ୍ ଓଭର ବଡିଟା ଦେଖୁନ୍, ବହୁତ ହି ସୁନ୍ଦର, ବହୁତ ହି ଗର୍ଜିୟସ୍ ଲାଗୁଛି ଦେଖୁନ୍ କଲେକ୍ସନଟା ଦେଖୁନ୍। ସ୍କର୍ଟ ପ୍ୟାଟର୍ନରେ ଅଛି ପୁରା, ମାତ୍ର 10,000 ଅଛି ଏଇଟା ବି। ଦେଖୁନ୍, 10,000 ଟଙ୍କାରେ ଅଛି। ଆପଣ ନେଇପାରବେ ଏତେ ବଢ଼ିଆ ସୁନ୍ଦର କଲେକ୍ସନ। ଆଜିର ପୁରା ତ ତାରାର ବର୍ଷା ହେ ଆଜିର ଭିଡିଓରେ। ଏଇଟା ରେଡ୍‌ରେ ଦେଖମା ଗୋଟେ, ପୁରା ବ୍ଲଡ ରେଡ୍‌ରେ ମେରୁନ୍ କଲର କମ୍ବିନେସନ ଅଛି। ଆମକସି ଡିଜାଇନରେ ଅଛି। ଆମକସି ଡିଜାଇନରେ ଅଛି। ପୁରା ରେଡ୍ ଲଭର ମାନଙ୍କର ଲାଗି, ଯେନ୍ ମାନେ ରେଡ୍ ଶାଢ଼ୀ ବହୁତ ବେଶୀ ପସନ୍ଦ କରସନ୍, ତାଙ୍କର ମାନଙ୍କର ଲାଗି ଏଇଟା। ଏଇଟା ଦେଖୁନ୍, ପୁରା ଶୀତଳ ଷଷ୍ଠୀ ଅଫର ହେ। ପ୍ରାଇସ୍ ତାର ତ ବେଶୀ ହିଁ ଥିଲା, ଏବେ ମାତ୍ର 8200 ଅଛି। ଦେଖୁନ୍, ବହୁତ ହି ଶସ୍ତାରେ ଦେଖୁନ୍, ଆପଣମାନେ ଦେଖୁନ୍, ପ୍ରିମିୟମ କ୍ୱାଲିଟି ଶାଢ଼ୀ ଆପଣମାନେ ନେଇପାରବେ ଗୁଡି ସାହୁ ନାନୀଙ୍କର ଦୁକାନରେ। ତାଙ୍କର ଆଡ୍ରେସଟା ହେଲା ବ୍ରଜରାଜ ନଗର, ଗାନ୍ଧୀ ଛକ, ଯେନ୍ଟା କି ଝାରସୁଗୁଡ଼ାରୁ ରାୟଗଡ଼ ଗଲା ରୋଡରେ ହିଁ ପଡ଼୍ସି। ଆଉ ପୁରା ଲୋକେସନ ବି ବହୁତ ବଢ଼ିଆ ଅଛେ। ତାରପରେ ଦେଖୁନ୍। ଏଇଟା ଦେଖମା, ବଢ଼ିଆ ପିଙ୍କରେ, ବେବି ପିଙ୍କ କହେମା, ହଟ୍ ପିଙ୍କ କହେମା, ବ୍ଲାକ୍ କଲର କମ୍ବିନେସନ। ମାତ୍ର 8000 ଅଛି। ଶାଢ଼ୀର କ୍ୱାଲିଟି, ସାମନାରେ ଅଛ, ତମେ ହିଁ ଜାଣି ପାରୁଥିବ। ଇ ଧଡ଼ିର ତ ଇହାନି ଜାନୁଥିବେ କେତେ ବଢ଼ିଆ କ୍ରେଜ୍ ଅଛି। ଡିମାଣ୍ଡ ଯେତ୍କି ଯେ ନାଇଁ କହ, ଆଞ୍ଚଲ ଦେଖ। ଏ ଦେଖୁନ୍, ଏଇଟା ଯେନ୍ ଏଜ୍ ଗ୍ରୁପ ବାଲେ ପିନ୍ଧଲେ ବି। ହଁ, ମାନେ ଯଦି ଆମର 18 ବର୍ଷର ଗୁଟେ ଝିଅଟେ ବି ପିନ୍ଧୁଛେ, ତାକେ ବି ବହୁତ ସୁନ୍ଦର ଲାଗବା। 80 ବର୍ଷର ଯଦି କେନ୍ସି ଗୁଟେ ମା ମାଉସୀଟେ ପିନ୍ଧୁଛନ୍, ତାଙ୍କର ଲାଗି ବି ପୁରା ସୁଇଟେବଲ କଲରଟିଏ। ସବକର୍ ଲାଗି ବଢ଼ିଆ କଲର। ସବକର୍ ଲାଗି ବଢ଼ିଆ। ଆଇ ଧଡ଼ିଟା ସମସ୍ତେ ହିଁ ପସନ୍ଦ କରବେ। ଆଉ ବର୍ଡରଟା ପୁରା ପାଟ ଧଡ଼ି ଭଳିଆ ଅଛି। ମାତ୍ର 8000 ଅଛି, ଆଉ ପୁରା ପାଟ ଧଡ଼ି ଭଳିଆ ଅଛି। ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଜଲଦି ଜଲଦି ହିଁ ବୁକିଂ କରୁନ୍। ଆଜିର କଲେକ୍ସନ ସବୁ ଟପ୍ କଲେକ୍ସନ ହିଁ ରହୁଛେ ଗୁଡି ସାହୁ ନାନୀଙ୍କର ଦୁକାନରେ। ଆଉ ଭିଡିଓଟା କେନ୍ତା ଲାଗୁଛେ ଦେଖବାର୍ ଲାଗି ସେଟା ବି କମେଣ୍ଟରେ କହୁନ୍। ଆଉ ଆଗକେ ବି କେନ୍ ଟାଇପ୍‌ର ଭିଡିଓ ଦେଖବାର୍ ଲାଗି ଚାହୁଁଛନ୍ ସେଟା ବି କମେଣ୍ଟରେ କହୁନ୍। ଯେନ୍ ଟାଇପ୍‌ର ଡିମାଣ୍ଡ କରବେ ସେଟା ହିଁ ଆମେ ଦେଖାବାର ଚେଷ୍ଟା କରବା। ତାରପରେ ଦେଖମା। ଗୁଟେ ମିଲନ ସପ୍ତାରେ ଶାଢ଼ୀଟେ। ଅଛି, ଡବଲ ବର୍ଡରରେ ଅଛି। ଡବଲ ବର୍ଡରରେ। ଡବଲ ବର୍ଡରରେ ମିଲନ। ବହୁତ ହି ରେୟାର। ସପ୍ତାରେ ଅଛି, ହଁ, ଡବଲ ବର୍ଡରରେ ମିଲନ ବହୁତ ରେୟାର। ଆଉ ମିଲନ ସପ୍ତାର କ୍ରେଜ୍ ଏବେ ଗୁଟେ ପୁରା ଅଲଗା ଲେଭେଲର ଗୁଟେ ଅଛି। ଖାସ କରି ଏନ୍ତା ବକ୍ସ ବାଲା ଯେ ସ୍କୋୟାର ପ୍ୟାଟର୍ନର। ହଁ, ହଁ। ଦେଖୁନ୍, କଲରଟା ବି ଦେଖୁନ୍, ସେଲ୍ଫ କଲରରେ କେନ୍ତା ଦିଶୁଛି ଦେଖୁନ୍ ଶାଢ଼ୀଟା। ହେଇଛି। ଆଚ୍ଛା, ଆଉ ଗୁଟେ ପୁରା ୟୁନିକ୍ ପିସ୍‌ଟେ ଦେଖମା, ପୁରା ଗର୍ଜିୟସ୍ ଡିଜାଇନଟେ ଦେଖମା। କେନ୍ତା ହେଇଛେ ଖାଲି ଶାଢ଼ୀ କହ। ଶଙ୍ଖ ଶାଢ଼ୀ ତ ଆପଣ ଦେଖିଥିବେ ବହୁତ ସାରା, ଲେକିନ୍ ଶଙ୍ଖ ସାଙ୍ଗେ ମାଛ ସପ୍ତା। ମାଛ ସପ୍ତା ମୁଇଁ ବି ନାଇଁ ଦେଖିଥି। ସେଟା ଫିର ବର୍ଡରରେ ଗୁଟେ ଲାଇନ୍ ହାଇଲାଇଟ୍ ଶଙ୍ଖ ଅଛେ। ବହୁତ ମାନେ ବହୁତ ଗର୍ଜିୟସ୍ ପିସ୍‌ଟିଏ। ଶାଢ଼ୀ ମାନେ ମୁଇଁ ବି ନୂଆ ନୂଆ ଦେଖି ଦେଖି ନା, ମାନେ ମୁଇଁ ବି ନାଇଁ ଦେଖିଥାଇ କିନି, ରଖି ଦେଇଥିସି ନୂଆଟା। ଆଉ ଭିଡିଓ ହିଁ ବନାବାର ଅଛି ବୋଲି ସାଇଡ୍ କରି ଦେଇଥିସି। ହେଥିର୍ ଲାଗି ଅଡିଏନ୍ସ ମାନଙ୍କୁ ଦେଖିଲେ ବି ଲାଗ୍ସି କି ସମଥିଙ୍ଗ ଡିଫରେଣ୍ଟ ଅଛେ, ଆଉ ସମଥିଙ୍ଗ ନୂଆ ଅଛେ ବୋଲି। ଯେ ବି ତାମାନେ ଅଧା ଘଣ୍ଟା ଦେଇକି, ଟାଇମ୍ ଦେଇକି ଭିଡିଓ ଦେଖବା, ତାର ଅଧା ଘଣ୍ଟା ପଇସା ବସୁଲ। ବସୁଲ, ମାନେ ନାଇଁ ଲାଗେ କି ୱେଷ୍ଟ ହେଇଗଲା ମୋର ନେଟ୍ ପ୍ୟାକ୍। କିଛି ତ ନୂଆ ଲାଗବା ତାହାଙ୍କୁ। କିଛି ତ ନୂଆ ଲାଗବା। ଏଇଟା ତ ଶାଢ଼ୀ ହେଲା, 10,500 ଅଛେ ମାତ୍ର। 10,500 ଦେଖୁନ୍, ସପ୍ତା ପ୍ଲସ୍ ବାନ୍ଧର ବେଷ୍ଟ କଲର କମ୍ବିନେସନ। ତାର ସାଙ୍ଗେ ସାଙ୍ଗେ ଦେଖୁନ୍। ବିପିଟା ବି ମାନେ ୱାର୍କ ବାଲା, ସେ ଇଏ ସ୍ୱସ୍ତିକ ବିପି ଅଛେ, ୱାର୍କ ବାଲା। ବହୁତ ଆପଣ ଏନ୍ତା ଏନ୍ତା ଶାଢ଼ୀ ମାନେ ନେଇ ପାରବେ। ପିସ୍ଟିଏ, ପୁରା ହିଁ ୟୁନିକ୍ ପିସ୍ଟିଏ। ଆଉ ଗୁଟେ ଦେଖମା, 7,500 ଅଛେ। ହଁ, 7,500 ଟଙ୍କା ଅଛେ। 7,500ରେ ଦେଖୁନ୍। 7,500ରେ ଷ୍ଟାଣ୍ଡାର୍ଡ ବର୍ଡର ଶାଢ଼ୀ ତ ଆମେ ଦେଖିଥିନା, ହେଲା। ଏଇଟା ଷ୍ଟାଣ୍ଡାର୍ଡ ବର୍ଡର ନୁହେଁ, ତାରନୁ ଟିକେ ଚଉଡ଼ା ଅଛେ, ବର୍ଡର ଟିକେ ୟୁନିକ୍ ଅଛେ। ଆଉ ଦେଖୁଛେ, ହେଲା। ଆଉ କପଡ଼ା କ୍ୱାଲିଟି ତ କପଡ଼ା କ୍ୱାଲିଟି ତ ଟଚ୍ କରିକିରି ତମର ହିଁ ଗ୍ୟାରେଣ୍ଟି। ଏଇଟା ହଉଛି ତାର ଆଞ୍ଚଲଟା। ଏଇଟା ଦେଖୁନ୍। ଏଇଟା ହଉଛି ପୁରା ବଡିଟା। ଆଉ ସବୁନୁ ଇମ୍ପୋର୍ଟାଣ୍ଟ ପାର୍ଟ, 7,500ରେ ଖାଲି ଷ୍ଟାଣ୍ଡାର୍ଡ ବର୍ଡର ଆଏସି। ଆଉ ଏଇଟା ଷ୍ଟାଣ୍ଡାର୍ଡ ବର୍ଡରନୁ ଟିକେ ଏକ୍ସଟ୍ରା ଅର୍ଡିନାରୀ ଅଛେ। ଆଉ ସବୁନୁ ଇମ୍ପୋର୍ଟାଣ୍ଟ ତାର ବ୍ଲାଉଜଟା। ବ୍ଲାଉଜ ଖାଲି ୱାର୍କ ହେଇଥିସି, ଏଇଟା ପୁରା ବଡି ଯେନ୍ତା ୱାର୍କ ହେଇଛି। କଲର କମ୍ବିନେସନ ତ ଜବରଦସ୍ତ ଅଛେ ହିଁ, ରାମା ଗ୍ରୀନରେ ବ୍ଲୁ। ଆଉ ଡିଜାଇନ ତ ବହୁତ ସୁନ୍ଦର ଅଛେ, କପଡ଼ା କ୍ୱାଲିଟି ବହୁତ ସୁନ୍ଦର ଅଛେ, ପ୍ରାଇସ୍ କେ ଦେଖିଲେ ଶାଢ଼ୀ ବହୁତ ହି ବେଶୀ ବଢ଼ିଆ ଅଛେ। ବହୁତ ହି ବଢ଼ିଆ ଅଛେ। ଆଉ ଏଇଟା ବହୁତ ହି ସ୍ପେଶାଲ ଶାଢ଼ୀ ଦେଖାମି, ଯେନ୍ଟା କି ଆକ୍ଚୁଆଲି ରିଲ୍ସଟେ ବନାମି ଭାବୁଥିଲି। ଏଇଟା ହଉଛି ରିଲ୍ସ ବନାବାର ଭାବୁଥିଲି, ଭାବୁନ ବେଲା କେନ୍ ଲେଭେଲର ଶାଢ଼ୀ ଏଇଟା ଦେଖୁନ୍, ଷ୍ଟାର ସପ୍ତାରେ ପେରେ ପେରେ ମଡେଲ ଅଛେ। ଷ୍ଟାର ସପ୍ତାରେ ପେରେ ପେରେ, ସେଟା ଫିର ଅଲିଭ କଲରରେ ରେଡ୍ କଲର କମ୍ବିନେସନ। କଲର କମ୍ବିନେସନଟା ବି ହେନ୍ତା ପୁରା ହେଇଛେ, ପୁରା ଜବରଦସ୍ତ କଲର କମ୍ବିନେସନଟେ। ଏ ଦେଖୁନ୍ ଆଞ୍ଚଲ। ଏଇଟା ହଉଛି ତାର ଆଞ୍ଚଲ। ଏଇଟା ହଉଛି ବ୍ଲାଉଜ। ଫିର ବ୍ଲାଉଜ ପିସ୍ ୱାର୍କ। କେତେ ସୁନ୍ଦର ଦେଇଛେ। ଦେଖୁନ୍, କେତେ ବଢ଼ିଆ ପୁରା ଲାଗ୍ବା। ଟିକଲି ସପ୍ତାର ୱାର୍କ ଦେଇଛେ। ମୁଇଁ ୱାର୍କ ଦେଇଛେ ବୋଲି ଜାଣିଥିଲି, କିନ୍ତୁ ଏନ୍ତା ଟିକଲି ସପ୍ତାର ବୋଲି ନାଇଁ ଜାନି। ପେରେ ପେରେ ଡିଜାଇନ ହେ। ଆଉ ପୁରା ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଷ୍ଟାର ସପ୍ତାରେ ପେରେ ପେରେ design, standard border, BP work. ଏତାନୁ ଅଧିକା ଆଉ କାଣା ଦରକାର? ଆଉ ସବୁନୁ ଇମ୍ପୋର୍ଟାଣ୍ଟ, କଲର ଅପସନ ମାଗସନ୍ ବହୁତ ଜଣ। କଲର ଅପସନ ବି ତାର ଆଭେଲେବଲ ଅଛି। ହଁ, ଏତାର କଲର ଅପସନ ଅଛି ଏଇଟା। ହେଇ ପେରେ ପେରେ ଡିଜାଇନ, ସେମ୍ ଡିଜାଇନ, ସେମ୍ ସବୁ। ତାର ଖାଲି କଲର ଅଲଗା ରହେବା ଏଇଟା। ଆଞ୍ଚଲ ବି ସେମ୍ ହିଁ ରହେବା। ଏଇଟା ହଉଛି ତାର ପୁରା ବଡିଟା ଦେଖୁନ୍। ବଡିଟା। କେତେ ବଢ଼ିଆ ଲାଗ୍ବା ଦେଖୁନ୍, ଆପଣ ନେଇ ପାରବେ। ବହୁତ ହି ସୁନ୍ଦର ଦେଖୁନ୍। ତାର ବି ବ୍ଲାଉଜଟା କେନ୍ତା ଅଛେ ଦେଖମା। ହଁ, ସେମ୍ ଅଛି ତାର ବି ବ୍ଲାଉଜଟା। ବ୍ଲାଉଜ ପିସ୍ ୱାର୍କ ଅଛି। ଟିକଲି ଡିଜାଇନ ସବଟା। ଆଉ ଗୁଟେ ଦେଖମା, ଏଇଟା ବି ପୁରା ଭାଇରାଲ ଶାଢ଼ୀଟିଏ। ଏଇଟା ବି ଭାଇରାଲ ଶାଢ଼ୀ ଦେଖୁନ୍। ପୁରା ଭାଇରାଲ ପିସ୍ଟିଏ। ଲାଲ କିଲା ଦେଖୁନ୍, ରେଡ୍ ଫୋର୍ଟ, ଦିଲ୍ଲୀର ଲାଲ କିଲା ଦେଖୁନ୍। ଡିମାଣ୍ଡ କରସନ୍ ଏଇଟା। ଥିମ୍ ବାଲା ଶାଢ଼ୀ। ଆଉ ବାହାରର କଷ୍ଟମର ବେଶୀ ନେସନ୍ ଆମର ଲୋକାଲ ଅପେକ୍ଷା। ଏ ଦେଖୁନ୍, ଆଞ୍ଚଲ ଗୋଟା ମୟୂର ଆଞ୍ଚଲ। ଆଉ ପୁରା ବଡି ଦେଖୁନ୍, ଏଇଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ହାତେ ବୁନଲା ଶାଢ଼ୀଟା ଦେଖୁନ୍, ଲାଲ କିଲାର ଦେଖୁନ୍, ବହୁତ ହି ଭାଇରାଲ ଆଉ ବହୁତ ହି ୟୁନିକ୍ ପିସ୍‌ଟେ ଦେଖୁନ୍। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲ୍ଦି ହିଁ ବୁକିଂ କରିବେ। ତାର ବ୍ଲାଉଜ ପିସ୍ ୱାର୍କ ଅଛି। ଷ୍ଟାଣ୍ଡାର୍ଡ ବର୍ଡରରେ। ମାତ୍ର 8,500 ଟଙ୍କାର। 8,500 ଦେଖୁନ୍, ଏଇଟା ଫେର୍ କଲର ବି କେନ୍ତା ଭରା ହେଇଛି ଦେଖୁନ୍, ତ୍ରିରଙ୍ଗାରେ। ଆଚ୍ଛା, ଗଲା ଥର ମୋର ଗୋଟେ ଭିଡିଓ ବହୁତ ବେଶୀ ଭାଇରାଲ ହେଇଥିଲା, ଫୁଲ୍ ଭିଡିଓଟେ। ଆଉ ଏଇ ଡାଲଖାଇର ବୁକିଂ ମୁଇଁ ଖାଲି ନେଇଥିଲି, ଗୁଟେ ଦେଖେଇଥିଲି, ବୁକିଂ ନେଇଥିଲି ସାତ ପିସ୍। ମାନେ ବହୁତ କଷ୍ଟଲି ଶାଢ଼ୀ ଯେତେବେଲେ ଥିସି, ବୁକିଂ କମ୍ ଆଇବାର ଚାନ୍ସେସ୍ ଥିସି, ମାନେ ଗୁଟେ ଦୁଇଟା ହେନ୍ତା ଥିସି। କିନ୍ତୁ ଦାମ ହେଲେ ବି ଶାଢ଼ୀର କ୍ୱାଲିଟି ଏନ୍ତା କଷ୍ଟଲି ହେଲେ ବି ମାନେ ମୁଇଁ ଆଶା ନାଇଁ କରିଥି, ମୁଇଁ ଦେଖେଇଥିଲି। ଆଉ ତମେ ବହୁତ ସୁନ୍ଦର ସେ ତାକେ ଏକ୍ସପ୍ଲେନ ବି କରିଥିଲ, ସେଥିଲାଗି ବହୁତ ଧନ୍ୟବାଦ। ଦେଖୁନ୍ କେନ୍ତା ଢୋଲ ନିଶାନ ବଜେଇକି ଦେଖୁନ୍ କେନ୍ତା ନାଚୁଛନ୍ ସମ୍ବଲପୁରୀ ଗାନାରେ। ଏଟା ଡାଲଖାଇ ସମ୍ବଲପୁରୀ ଶାଢ଼ୀ। ଡାଲଖାଇର ଓରିଜିନାଲ ଭର୍ଜନଟା ପୁରା, ଯେନ୍ଟା ଫର୍ଷ୍ଟ ଭର୍ଜନ, ଯେନ୍ଟା ଓରିଜିନାଲ ପିସ୍‌ଟା। ଏଟା ଦେଖିଲେ ଆଁଚଲ, ଏଟା ଦେଖୁନ୍ ପୁରା ବଡିଟା। ବଡିଟା, ମାନେ ଡାଲଖାଇ ସାଙ୍ଗେ ଦେଖୁନ୍ ଫେର୍ ତଲେ ଛୋଟ ଛୋଟ ସପ୍ତା ଲାଇନ୍ ଫେର୍ ଅଛି। ଦେଖୁନ୍ ବହୁତ ହି ସୁନ୍ଦର ଲାଗୁଛେ, ଆପଣମାନେ ନେଇ ପାରବେ ଆପଣମାନେ। ତାରପରେ ଦେଖମା। ଗୁଟେ ବଢ଼ିଆ ଫେର୍ ଥରେ ଗୁଟେ ପ୍ରିମିୟମ ପିସ୍‌ଟେ ଦେଖମା, ଯେନ୍ଟା କି ପ୍ରିମିୟମ କହେସନ୍, ଆକ୍ଚୁଆଲି ପ୍ରିମିୟମ ପିସ୍। ତିନ୍ ଲାଇନ୍ ସପ୍ତା ଦେଖିଥିଲା, ଏଟା ଦେଖୁନ୍ ଚାର୍ ଲାଇନ୍ ସପ୍ତା ଆସିଗଲା। ସପ୍ତା ପରେ ଦେଖୁନ୍, ଆଉ ମାନେ କେନ୍ କ୍ୱାଲିଟି ଏ, କାଣା ଏ, ଏକ୍ସପ୍ଲେନ୍ ନାଇଁ କରେ, ଖାଲି ଆପଣମାନେ ଦେଖୁନ୍ ଶାଢ଼ୀକେ, ଆଉ ମତେ କମେଣ୍ଟ କରବେ। ଏଟା ଦେଖୁନ୍, ଆଚ୍ଛା। ଏଟା ହଉଛେ ତାର ବିପିଟା। କଲର କମ୍ବିନେସନ ତ ବହୁତ ହି ସୁନ୍ଦର ଅଛେ। ଡିଜାଇନ କେନ୍ତା ଅଛେ, ୟୁନିକ୍ ଅଛେ କି ନାଇଁ, ମତେ କମେଣ୍ଟ ଜରୁର କରବେ। ହାତୀ ହରିଣ ଡିଜାଇନ ଥାଇକରି। ହଁ। କେତେ ଫିନିସିଂ, କେତେ ସଫା ବୁନା ହେଇଛେ, ଆପଣମାନେ ପାଖୁ ଦେଖିଲେ ହିଁ ଜାନବେ। ଆଉ ରିଅଲ ଟଚ୍ କଲେ ହିଁ ଜଣା ପଡ଼ବା। ଏତ୍କି ସୁନ୍ଦର ଲାଗୁଛେ ଦେଖୁନ୍ ଆପଣମାନେ ଏଇଟା କଲେକ୍ସନ। ଆଉ ଗୁଟେ ପୁରା ରେଡ୍ ବ୍ଲାକ୍ ଲଭର ମାନଙ୍କର ଲାଗି, ଯେନ୍ ମାନେ ରେଡ୍ ବ୍ଲାକ୍ ଲାଗି ପୁରା ବାୟା ଥିସନ୍। ତାକର୍ ଲାଗି। ବ୍ଲାକ୍ ଆଉ ରେଡ୍ ଲାଗି, ହଁ। ବହୁତ ଜଣ ସମ୍ବଲପୁରୀ ଶାଢ଼ୀ ମାନେ ରେଡ୍ ବ୍ଲାକ୍ କମ୍ବିନେସନ। ଆଉ ସେମାନେ ରେଡ୍ ବ୍ଲାକ୍ କମ୍ବିନେସନ ଦେଖିଲେ ମାନେ କଣ୍ଟ୍ରୋଲ ନାଇଁ କରିପାରନ୍। ଆଉ ସୁନ୍ଦର ଦିଶସି ବି ରେଡ୍ ବ୍ଲାକ୍। ସୁନ୍ଦର ଲାଗ୍ସି। ଆକ୍ଚୁଆଲି ସମ୍ବଲପୁରୀ ଶାଢ଼ୀ ମାନେ ରେଡ୍ ବ୍ଲାକ୍ ମରୁନ୍। ଏଇଟା ହଉଛି ତାର ଆଞ୍ଚଲଟା, ଏଇଟା ହଉଛି ତାର ବ୍ଲାଉଜ ପିସ୍‌ଟା। ତାର ଅଲ୍ ଓଭର ବଡି କେନ୍ତା ହେଇଛେ, ପୁରା ଗଛ ଗଛ ଡିଜାଇନରେ। ମାତ୍ର 8500 ଟଙ୍କା। ମାତ୍ର 8500। ଶାଢ଼ୀର କ୍ୱାଲିଟି, ସ୍କର୍ଟ ବର୍ଡରରେ। ସ୍କର୍ଟ ବର୍ଡର ହେ, କ୍ୱାଲିଟି, ଡିଜାଇନ ସବୁକେ ଦେଖଲା ବେଲେ ପ୍ରାଇସ୍ ବହୁତ ହି ବେଶୀ ବଢ଼ିଆ ଅଛେ। ନବକୋଠିରେ ଦେଖମା ଗୁଟେ ନୂଆ ବର୍ଡରରେ। ନବକୋଠି ତ ବହୁତ ସାରା ଅଛେ ସପରେ ବି, ଆପଣମାନେ ଜାଣିଛନ୍ ଯେନ୍ମାନେ ଭିଜିଟ କରସନ୍, କିନ୍ତୁ ଏଇଟା ଗୁଟେ ନୂଆ ବର୍ଡରଟେ ବୋଲି ଦେଖାଲି। ଷ୍ଟାଣ୍ଡାର୍ଡ ବର୍ଡରରେ ଆଏସି, ମାଛ ଧଡ଼ିରେ ଆଏସି, କିନ୍ତୁ ଏଇଟା ଗୁଟେ ଅଲଗା ମାଛ ଷ୍ଟାର ବର୍ଡର। ହଁ, ମାଛ ଷ୍ଟାରରେ। ଆଉ ଗୁଟେ ଟିକେ ଚଉଡ଼ା ଟାଇପର ହେଇକିରି ବଢ଼ିଆ ଲାଗୁଛେ। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲଟା। ଏଇଟା ଦେଖୁନ୍, ପୁରା ବଡିଟା ଦେଖୁନ୍। ପୁରା ବଡିଟା। ବହୁତ ସୁନ୍ଦର ଦିଶୁଛେ। କଲରଟା ମସ୍ତ ହେଇଛେ ପୁରା। ଆଉ କିଛିଟା ଆଫୋର୍ଡେବଲ ପ୍ରାଇସର ଶାଢ଼ୀ ମାନେ ଦେଖମା, ଯେନ୍ଟା କି କମ୍ ରେଞ୍ଜର, ଭୁଲି ଯାଇଥିଲି ପହିଲାନୁ ଦେଖାବାର ଲାଗି। 5500 ଅଛେ ଏଇଟା। ଦେଖୁନ୍, ସବକର ବଜେଟରେ ସବୁ ଶାଢ଼ୀ ଆଭେଲେବଲ ଅଛେ ଗୁଡି ସାହୁ ନାନୀଙ୍କର ଦୁକାନରେ। 6800 ଟଙ୍କା, ଡବଲ ଷ୍ଟାର। ଡବଲ ଷ୍ଟାର ସବଟା 6800। ଆଉ ଗୁଟେ ନବକୋଠିର ମୋର ବହୁତ ବେଶୀ ଭାଇରାଲ ହେଇଥିଲା, ସମସ୍ତେ ପଚରଉଥିଲେ, "ନାନୀ ଷ୍ଟକରେ ଅଛେ କି ନାଇଁ, ମ୍ୟାଡମ ଷ୍ଟକରେ ଅଛେ କି ନାଇଁ?" ଫେର୍ ଆସିଯାଇଛେ। ଷ୍ଟକରେ ଆସିଯାଇଛେ, ହେଥିଲାଗି ଗୁଟେ ବତେଇଦେଲି ଆପଣଙ୍କୁ ସାମ୍ପଲ କି ଆସିଯାଇଛେ ଷ୍ଟକରେ ବୋଲି। ମାଛ ଧଡ଼ି ଟିକେ ଦେଖୁନ୍। କେତେ ଫିନିସିଂ ଅଛେ ପୁରା। ତାପରେ ଦେଖମା, ହେଇଗଲା, ବହୁତ ଲମ୍ବା ହେଇଯିବା ଭିଡିଓଟା। ମାତ୍ର 7900 ଗୁଟେ ଶାଢ଼ୀଟେ ଦେଖମା। ଦେଖୁନ୍, 7900ରେ ସିଙ୍ଗଲ ସବଟା ଖାଲି। ଆଉ କ୍ୱାଲିଟି ଆଉ ଡିଜାଇନ ଦେଖିଲେ ମାନେ କେହି କହେବା 7900ର ଶାଢ଼ୀଟେ ବୋଲି। ଆଉ ଗୁଟେ ବହୁତ ସୁନ୍ଦର ପିସ୍‌ଟେ ବହୁତ ବେଲୁ ଦେଖାବାର ଇଚ୍ଛା ମୋର ଥିଲା, ଏଟା ଦେଖେଇ ହିଁ ଦେମି। ଡବଲ ଷ୍ଟାର ସବଟା। ଆଖି ବନ୍ଦ କରିକିରି ବୁକ୍ କରବେ, ଯେନ୍ ମାନେ ଟିକେ ସମ୍ବଲପୁରୀ ଶାଢ଼ୀର କ୍ରେଜ୍ ଯାର ଭିତରେ ବହୁତ ବେଶୀ ଅଛେ। ଇ କଲର କମ୍ବିନେସନ ମୁଇଁ ପୁରା ଲେଖିକିରି ଦେମି। ବହୁତ ବେଶୀ ଖୁଜଲା ପରେ ପାଇବେ। ଏଇଟା କାଏଁ କଲର ହେ? ମାନେ ଡୁଏଲ ସାଇନ୍‌ର ଗୁଟେ କଲରଟେ, ତାର ସାଙ୍ଗେ ଗ୍ରୀନ କମ୍ବିନେସନ। କହ ବେଲେ କେଁ କଲର ବେଲେ କହିବି ନା ପର। ମୁଇଁ ତ ନାଇଁ ପାରବାର କହି, ସ୍ପିଚଲେସ୍ ଯେନ୍ ବୋଲସନ୍, ଆକ୍ଚୁଆଲି ସ୍ପିଚଲେସ୍ ଶାଢ଼ୀଟି। ଏଇଟା ହଉଛି ତାର ଆଞ୍ଚଲ, ଆକ୍ଚୁଆଲି ସ୍ପିଚଲେସ୍ ଶାଢ଼ୀଟି। ଆଉ ଅଲ୍ ଓଭର ବହୁତ ହିଁ ବେଶୀ ଗର୍ଜିୟସ୍। ଡବଲ ଷ୍ଟାର ସବଟାରେ ଅଛି, ଦେଖୁନ୍, ଆପଣମାନେ ନେଇ ପାରବେ। ମାତ୍ର 9800 ଅଛି। ଶାଢ଼ୀ ପ୍ରାଇସ୍ ଦେଖିଲେ ଶାଢ଼ୀ ବହୁତ ବେଶୀ ସୁନ୍ଦର ଅଛି। ଯେନ୍ ମାନେ ବହୁତ ସାରା କଲର ପିନ୍ଧି ସାରିଲେନ, କିଛି ନୂଆ ଟ୍ରାଏ କରବାର ଲାଗି ଚାହୁଁଛନ୍, କିଛି ଏକ୍ସକ୍ଲୁସିଭ ଟ୍ରାଏ କରବାର ଲାଗି ଚାହୁଁଛନ୍, ତାଙ୍କର ମାନଙ୍କର ଲାଗି ବହୁତ ସୁନ୍ଦର ପିସ୍‌ଟେ। ଆଚ୍ଛା, ଇ ଶାଢ଼ୀ କିଏ ଆଗରୁ ଦେଖିଥିଲେ? ଫାର୍ଷ୍ଟ ଟାଇମ୍ ହିଁ ହେ। ଫାର୍ଷ୍ଟ ଟାଇମ୍ ହିଁ ହେ। ମୁଇଁ ବି ଫାର୍ଷ୍ଟ ଟାଇମ୍ ହିଁ ଦେଖିଛେ। ଡିଜାଇନ ତାର ଇନୁ ପୁରା ଡିଫରେଣ୍ଟ ଡିଜାଇନଟେ ଅଛି। ଟ୍ରିପଲ ସପ୍ଟାରେ ଅଛି। ବର୍ଡର ଅଛି ସପ୍ଟା ପରର, ତଲେ ଷ୍ଟାର ସପ୍ଟା ଧଡ଼ି ଅଛି, ମିଡିଲରେ ଗୋଟେ ବହୁତ ସୁନ୍ଦର ସପ୍ଟା ପର ଡିଜାଇନ ଅଛି। ନା ଏଇଟା ଷ୍ଟାର ସପ୍ଟାରେ ଯିବା, ନା ଧଡ଼ି ସପ୍ଟାରେ ଯିବା। ନୂଆ ଟାଇପର ଗୋଟେ। ଏଇଟା ଦେଖୁନ୍ ଆଁଚଲ। ଏଇଟା ହଉଛି ତାର ଆଁଚଲଟା କଫି କଲରରେ, ଏଇଟା ହଉଛି ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ଟା କଫି କଲରରେ। ଏଇଟା ହଉଛି ତାର ପୁରା ବଡି ଦେଖୁନ୍। ପୁରା ବଡିଟା। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀ ଆଜିର ନାନୀ, ସବୁ ବେଷ୍ଟ ଟୁ ବେଷ୍ଟ। ଏଇଟା, ହଁ, ଏଇଟା ପୁରା ଶୋ ଷ୍ଟପର। ଆକ୍ଚୁଆଲି ସମ୍ବଲପୁରୀର ବେଷ୍ଟ କଲେକ୍ସନ ଭିଡିଓ ଆଜିର ଭିଡିଓରେ ଦେଖବାର୍। ମତେ ବି ଲାଗଲା କି ସବୁ ହିଁ ଶାଢ଼ୀ ଡିଫରେଣ୍ଟ ଅଛେ ଭଲିଆ, ମାନେ କେନ୍ସିଟା ରିପିଟ ଦେଖେଇଦେଲି କାଏଁ, ହେନ୍ତା ଲାଗି ହିଁ ନାଇଁ। ସବୁ ଶାଢ଼ୀ ମତେ ୟୁନିକ୍ ଲାଗଲା। ଅଧା ଘଣ୍ଟିଆ ଭିଡିଓ ହେଲେ ବି କିନି 10 ମିନିଟ ବାକି ନାଇଁ ଲାଗୁଥିବା। ହଁ, କଲର କମ୍ବିନେସନ ବହୁତ ସୁନ୍ଦର ଲାଗଲା। ନାନୀ ହେ ଶାଢ଼ୀକେ ନିହାରୁଛନ୍, ଦେଖେଇ ଦିଅ କ୍ୟାମେରାକେ। ଦେଖୁନ୍, କେନ୍ତା ଶାଢ଼ୀ। ଭିଡିଓରେ ଦେଖା ହେଇଥିଲା ଶାଢ଼ୀକେ, ନାନୀ ପୁରା ନିହାରୁଛନ୍ ନେମି ବୋଲି। ବହୁତ ହି ସୁନ୍ଦର ଲାଗୁଛେ। ଏଇଟା ନେଇ ବି ଯିବେ। ଏଇଟା ହଉଛି ତାର ପୁରା ବଡିଟା। ଡବଲ ଷ୍ଟାର ସପ୍ଟା ଏଇଟା ବି। ଷ୍ଟାର ସପ୍ଟା। ପୁରା ହେଇଛେ ମାଇଣ୍ଡ ବ୍ଲୋଇଂ। ଆରେ ବାପରେ! ଦୀପର। ବ୍ଲାଉଜ ପିସ୍‌ରେ ଦୀପ ଦୀପ ଡିଜାଇନ ଦେଇଛେ, ୱାର୍କ ଅଛି, ଦୀପ ଡିଜାଇନର ଆଁଚଲ ବି ଅଛି। ଆଉ ଏଇଟା ହଉଛି ତାର ପୁରା ବଡିଟା। ବଡିଟା ଦେଖୁନ୍। ଆଜିର ଭିଡିଓ ଆକ୍ଚୁଆଲି ମତେ ବି ବହୁତ ବେଶୀ ମଜା ଲାଗିଗଲା। କାଏଁ କି ସବୁ ପିସ୍ ଟୁ ପିସ୍ ଯେନ୍ତା ମୁଇଁ ଭାବିକିରି ରଖିଥିଲି, ସେନ୍ତା ହିଁ ଅଛି। ସେନ୍ତା ହିଁ ଭିଡିଓଟେ ହେଲା। ଆଉ ଗୋଟେ ଗୋଟେ ସେୟାର କରୁନ୍ ଭିଡିଓକେ, ଆଉ ବି ଯେନ୍ ମାନେ ସମ୍ବଲପୁରୀ ଶାଢ଼ୀ ଲଭର ଟିକେ ପ୍ଲିଜ ସେୟାର କରୁନ୍, ତାକି ବହୁତ ଜଣଙ୍କର ପାଖକେ ଭିଡିଓଟା ପହଞ୍ଚି ପାରବା। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଯେନ୍ ମାନେ ସମ୍ବଲପୁରୀ ଶାଢ଼ୀ ଆଗକେ ଘିନବାର୍ ଲାଗି ଭାବୁଛନ୍, ଇନ୍ତା ଶାଢ଼ୀ ମାନେ ମିସ୍ ନାଇଁ କରବେ। ସେଥିର୍ଲାଗି ବୋଲି ଦେଖୁନ୍, ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆଜିର ଭିଡିଓରେ ଥିଲା। ଆଉ ସବୁ ଶାଢ଼ୀ ବଢ଼ିଆ ହିଁ ଲାଗୁଛେ। ଯେନ୍ ମାନେ ଅନଲାଇନ୍ ନେବାର୍ ଲାଗି ଚାହୁଁଛନ୍, ଆପଣମାନେ ଅନଲାଇନ୍ ବି ନେଇପାରବେ। ସ୍କ୍ରିନସଟ୍ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ କରି ଅନଲାଇନ୍ ବୁକିଂ କରୁନ୍, ୟା ଆପଣମାନେ ଭିଜିଟ୍ କରୁନ୍ ବ୍ରଜରାଜ ନଗର ଗାନ୍ଧୀ ଛକକେ ଗୁଡି ନାନୀଙ୍କର ଦୁକାନ ଯେନ୍ଟା ଅଛେ। ଆର୍ ଯଦି ବି ଆଡ୍ରେସ୍ ଜାନବାର୍ ଲାଗି କନଫ୍ୟୁଜନ୍ ରହେଲା, ତାଙ୍କର ନମ୍ବରରେ କଲ୍ କରବେ, ଆପଣଙ୍କୁ ଗାଇଡେନ୍ସ କରିଦେବେ ୟା ଗୁଗଲ ମ୍ୟାପ୍‌ର ଲାଇଭ୍ ଲୋକେସନ୍ ପଠେଇଦେବେ। ଆଉ କାଣା ନାନୀ ମେସେଜ ଦେବେ? ମେସେଜ ତ ବହୁତ ଖୁଶ ଅଛେ କି ବହୁତ ରେସ୍ପନ୍ସ ଏତ୍କି ବେଶୀ ବଢ଼ିଆ ଅଛେ ଯେ ସବ୍ ପୁରା ବହୁତ ଆଗରନୁ ବହୁତ, ବହୁତ, ବହୁତ ବେଶୀ ଭିଡ଼। ଆଉ ଅନଲାଇନ୍ ବହୁତ ଜଣ ଟ୍ରଷ୍ଟ କରୁଛନ୍ ଆଉ ବୁକିଂ ବହୁତ ବେଶୀ। ମାନେ ସାବିତ୍ରୀରେ ମୁଇଁ ଯଦି ରିସିଭ୍ କରିଥିମି ଅର୍ଡର 100ଟା, ସ୍କିପ୍ କରିଥିମି 400ଟା। ମାନେ ସବ୍ ଭିଡ଼ ଲାଗି ଆଉ ଅନଲାଇନ୍ ମେସେଜ ବହୁତ, କଲ୍ ବହୁତ ବେଶୀ। ତ ଭିଡ଼ ଲାଗି ସ୍କିପ୍ ବି ହେଇଯାଇଛେ କେତେଟା। ତ ଯେନ୍ ମାନେ ଅଫଲାଇନ୍ ପରଚେସ୍ କରବାର୍ ଲାଗି ଚାହୁଁଛନ୍, ଆପଣ ମାନେ ନିଜେ ହିଁ ଯେନ୍ ମାନେ ଭିଡ଼ିଓ ଦେଖସନ୍ ରେଗୁଲାର ଜାଣୁଥିବେ କି ବହୁତ ସାରା ଜିନିଷ ଚେଷ୍ଟା କରସି କି ମୁଇଁ ହଁ ଅଫଲାଇନ୍ ଫାଷ୍ଟ ପ୍ରୋଭାଇଡ୍ କରିପାରମି ବୋଲି। ଆଉ ଚେଷ୍ଟା କରସି କି ଦୁଇଟା ତିନିଟା ଜିନିଷ ତାର ମାନେ ସେମ୍ ସେମ୍‌ଟା ଥିବା ଯେନ୍ତା ହେନ୍ତା। ତ ଅଫଲାଇନ୍ ଯେନ୍ ମାନେ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ବେଝିଝକ ଭିଜିଟ୍ କରୁନ୍। ଆପଣଙ୍କର ମାନଙ୍କର ଟେଷ୍ଟ ଆକର୍ଡିଂ ସବୁ ଜିନିଷ ଅଛେ। ଏଇଟା ତ ଖାଲି ଜଷ୍ଟ ଗୁଟେ ସାମ୍ପଲ ଭିଡ଼ିଓଟେ ଥିସି। ଅଧା ଘଣ୍ଟାରେ କାଣା ଅଧା ଘଣ୍ଟାରେ କାଣା ହିଁ ଦେଖେଇ ପାରମି। ତ ସବ୍ ଭିଜିଟ୍ କରୁନ୍। ବିହାଘରିଆ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଆଗକେ ବିହାଘର ସିଜନ୍ ଅଛେ। ବିହାଘରିଆ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଶୀତଲ ଷଷ୍ଠୀ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ବଲ୍କରେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ବେପାରୀ ବି ନେବାର୍ ଲାଗି ଚାହୁଁଛନ୍। ବେପାରୀ ବି ନେବାର୍ ଲାଗି ଚାହୁଁଛନ୍, ସେମାନେ କଣ୍ଟାକ୍ଟ କରୁନ୍। ଗଲା ଭିଡ଼ିଓ ଦେଖିକିରି ବହୁତ ଜଣ କଣ୍ଟାକ୍ଟ କରିଥିଲେ ଭୁବନେଶ୍ୱର ସାଇଡ୍‌ରୁ, ବହୁତ ଜଣ ନଉଛନ୍ ବି। ଆଉ ଆଉ କାଣା କହେମା? ତ ବହୁତ ବହୁତ ଧନ୍ୟବାଦ ଆଜିର ଭିଡ଼ିଓ। ଜୟ ମା ସମଲେଇ।